ତାପରେ ତୁମର ସମଧି ନା ବୋଲିଥିଲେ। ଇନ୍ଦ୍ର ହେଲା ଆମର ସମଧି। ଏଟା ମହାଭାରତ ଯେନ୍ 18 ଖଣ୍ଡ ଅଛେ, ସେ 18 ଖଣ୍ଡ ଭିତରୁ ବନ ପର୍ବରେ ଲେଖା ହୋଇଛେ। ହେଲା କି ନାଇଁ ବୋଲ? ହେଲା, ଜବି ଡାଉଟ ଲାଗୁଛେ ବେ, ଯିବା ଟିକେ ଡୁଙ୍ଗି ଦେଖବ ବହି ଟିକେ। ଏ ଆଲୋ ବୋ। କୁହ ଗୋ। ହେଲା କି ନାଇଁ ବୋଲଛନ୍? ନନୀଲା। ହ୍ୟାଲୋ। ହେଲା ନ ବୋଲେ ଘରକେ ଯ ଜନ ବୋଲ। ହେଲା ନ ବୋଲେ ଘରକେ ଯ ଜନ, ସକାଲ ପହେଲା ନ। କାଁ ବୋଇଲ? ସକାଲ ପହେଲା ନ। ଆ? ହେଲା ନ ବୋଲେ ତମେ ଘରକେ ଯ ଜନ। ଘରକେ ଯ ବୋଲଛ? ଆର୍ ଘରକେ ଏ ମାମୁ ଘରକେ ଆସିକରି ବିନା ଖାଇ ପିଇକରି। ଜବି। ଏ ଦହି ମହି ନାଇଁ ନ ବୋଲେ ଖପରା ହେଲେ ଟିକେ ଦିଆବ। ସରେଇ ଦେଇଛ କାଁ? ହଏ, କିଛି ନାଇଁ ନ। ଟିକେ ଦିଅ ଚାଟୁ। କୁକୁର ଚାଟି ନା ଆଜେ ଦହି ମହି ସବୁ କିଛି ନାଇଁ। କୁକୁର ଭାବି। ହଏ। ମାଇ ତମର ଗଲାର ହାର। ଆମେ ତ ପଚାରୁଛୁ ପ୍ରଶ୍ନ, ଦେବ ଉତ୍ତର। ଆମେ ତ ପଚାରୁଛି ପ୍ରଶ୍ନ, ଦେବ ଉତ୍ତର। ମାଇ ଗୋ ମୋର ଗଲାର ହାର। ସଖା, ମାଇ ଘରେ ଯଦି ଢିଲଟେ ମାରିଛନ୍, ତାକର ଲାଗି ପଥର ଅଛି। ମାଇ ଘରେ ଯଦି କନା ଗାଡ଼ିଛନ୍, ବାକି ଲଦବାକେ ପଡବା ବାଧ୍ୟ। ଟିକେ ଲଦି ଦେଖୁଁ ଇହାଦେ ଆମେ। ଆଗ ଏରକାର ବନକୁ ଯାଇ, ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ସଖା, ଯେତେବେଳେ ଦ୍ୱାପର ଯୁଗ ଶେଷ ହେଇଯାଇଥିଲା, ଯଦୁବଂଶ ଯେତେବେଳେ ସବୁ ବିନାଶ ହେଇଗଲେ, କୃଷ୍ଣ ଭଗବାନ ଯାଇକରି ଏରକା ବନକେ ଯାଇଥିଲେ। ସେ ଏରକା ବନରେ ଶିଆଳି ଲତା ତଲେ ତାଙ୍କର ଦେହ ତ୍ୟାଗ କରିଥିଲେ। ଆଗ ସେ ସମୟର କଥା ଆଗ ଭାନୁ ସଖା, ସେ ସମୟର କଥା ଆଗ ଭାନୁ ସଖା, ଆଗ ଭାନୁ ସଖା। ଆଗ କିହେ ତ ନଥିଲେ ଗୋ ମୋର ସଙ୍ଗର, ମାଇ ଗୋ ମୋର ଗଲାର ହାର। ଆଗୋ ତୁମେ କେଉଁ ବନକୁ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ? ତୁମେ କେନ୍ ବନକେ ଯାଇଥିଲ ଆର୍ ତୁମେ ଦେହ ତ୍ୟାଗ କରିଥିଲ? କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। ଆଗୋ କିଏ ରହିଥିଲା ଗୋ ତୁମର ସାଙ୍ଗର, ମାଇ ଗୋ ମୋର ଗଲାର ହାର? ଆଗୋ କହିଦେବ ଠିକ ଠିକ। ଶୁଣି ବେଟି ସଭାର ଲୋକ ଗୋ, ଶୁଣି ବେଟି ସଭାର ଲୋକ। ପୁରାଣରୁ ସହି ତୁମେ ଦେବ କହି। ପୁରାଣରୁ ସହି ତୁମେ ଦେବ କହି ଗୋ, ତୁମେ ଦେବ କହି। ଆଗୋ କିରଟିର ବେଟା ଗୋ ଝରଇ କର, ମାଇ ଗୋ ମୋର ଗଲାର ହାର। ସଖା, ପ୍ରଶ୍ନ ବୁଝି ପାରିଲ? ନାଇଁ ବୁଝି ପାରିଲ? କୃଷ୍ଣ ଭଗବାନ ଯେତେବେଳେ ଦ୍ୱାପର ଯୁଗ ଶେଷ ହୋଇଥିଲା, ଯାଇକରି ଏରକା ବନରେ ଶିଆଳି ଲତା ତଲରୁ ଦେହ ତ୍ୟାଗ କରିଥିଲେ। ସେତେବେଳେ ତାଙ୍କର ସାଙ୍ଗେ କିହେ ନାଇଁ ଥାଏ। ହେଲେ ମାଇଁ ଘରେ କେନ୍ ବନକୁ ଯାଇକରି ଦେହ ତ୍ୟାଗ କରିଥିଲେ? ବେଶ, ବେଶ। ସେ ବନର ନାଁ କହେବେ। ମୁଇଁ ଯେନ୍ତା ଏରକା ବନ ବୋଇଲି, ମାଇଁ ଘରେ ବି ଏନ୍ତା ସେ ବନର ନାଁ କହେବେ। ବେଶ, ବେଶ। ଆର୍ ତାକର ସାଙ୍ଗେ କିଏ ଥିଲା ଯେ କହେବେ। କିଏ ଥିଲା ବୋଲେ ଗଲେ କହେବ। ଆର୍ ନାଇଁ ଥିଲା ବୋଲେ ବି ନାଇଁ ବୋଲବ। ଆର୍ ଇଟା କେନ୍ ପୁରାଣ ଥି ଅଛି କହିଦେଲେ ମୁଇଁ ବି ବିଶ୍ୱାସ କରମି ଯେ ଇଟା ପ୍ରକୃତ ମୋର ମାମୁଁ ଘରେ ବୋଲି। ଯେନ୍ ଆଲୋ ବହୁ। କୁହ, କୁହ। କହିଦେଲେ ତମକେ ବିଶ୍ୱାସ କରବେ, ତମେ ପରେ ତାକର ମାଇଁ ବୋଲି। ନନୀ। ହଁ। ବାବୁ ବୋଇଲେ, ମୁଇଁ ତ ଏରକା ବନେ ମଲି। ହଁ। ମୋର୍ ସାଙ୍ଗେ କିହେ ନାଇଁ ଥାଇ। ହଁ। ତାପନେ ଯାଇକରି କେନ୍ ବନେ ମଲେ? ହଁ। ତାକର ସାଙ୍ଗେ କିଏ ଥିଲା କି ନାଇଁ ଥାଇ? ହଁ। ନାଇଁ ଥାଇ ବୋଇଲେ ବି କହିଦେବେ, ହଁ। ଥିଲା ବୋଇଲେ ବି କହିଦେବେ। ହଁ। ଆଉ ଇଟା କେନ୍ ପୁରାଣ ଥି ଅଛେ ବୋଲଛନ୍। ହଁ। ନନୀ, ହଁ। ଆମର୍ ଘରକେ ଆସିକରି ଆମକୁ ପ୍ରଶ୍ନ ପଚରାଉଛନ୍। ନନୀ ଲୋ। ହଁ। ମା ବୋଇଲେ ଇଟା କହିଦେବାର୍ କେ ପଡବା। ହଁ। କହିଦିଅ। ମା ବୋଇଲେ ଶୁଣୁଥ ବୋଲ। ଶୁଣୁଛେ। କଲା କାହ୍ନୁ ମୋର ସୁନା ବନମାଳୀ। ଆଚ୍ଛା ରେ। କଲା କାହ୍ନୁ ମୋର ସୁନା ବନମାଳୀ। ଯାହା ପଚାରିଲ ସବୁ ସଭାରେ କହେମି ଖୁଲି। ଆଚ୍ଛା। ଯାହା ପଚାରିଲ ମତେ ସଭାରେ କହେମି ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ, ବାବୁ ଘରଟା ଆଘ କହିଦେମା। ତାପରେ ଯାଇ ଆମରଟା କହେମା। କହେମା। ନନୀ, ଆର୍ ଗୋପପୁରେ 8 ବର୍ଷ, ଏ ତମେ ଗୋପୀ ସଙ୍ଗେ କଲ ରାସ। ଆର୍ ଗୋପପୁରେ 8 ବର୍ଷ, ତମେ ଗୋପୀ ସଙ୍ଗେ କଲ ରାସ। କଂସକୁ ବିନାଶ କରି ମାତା ପିତାକୁ ସଂକୁଲି। ଆରେ କଂସକୁ ବିନାଶ କରି ମାତା ପିତାକୁ ସଂକୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ, ବାବୁ ଗୋପପୁରେ 8 ବରଷ ରହିଥିଲେ। ହଁ। ଗୋପୀମାନଙ୍କର ସାଙ୍ଗେ କେଲି କରିଥିଲେ। ହଁ। କଂସକେ ବିନାଶ କରି କରି, ହଁ, ତାକର ମା ବାପାକେ ଉଦ୍ଧାର କରିଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? ଆର୍ ମଥୁରାରେ 6 ବର୍ଷ, ଏ ତମେ ରହିଥିଲ ନନ୍ଦସୁତ। ମଥୁରାରେ 6 ବର୍ଷ, ଏ ତମେ ରହିଥିଲ ନନ୍ଦସୁତ। ଜରାସଣ୍ଢ ଝାଡ଼ି ଦେଲା ରହିଲ ଦ୍ୱାରିକାପୁରୀ। ଆରେ ଜରାସଣ୍ଢ ଝାଡ଼ି ଦେଲା ରହିଲ ଦ୍ୱାରିକାପୁରୀ। କଲା କାହ୍ନୁ ମୋର ସୁନା ବନମାଳୀ। ନନୀ ଲୋ। ହଁ ଲୋ। ମଥୁରାନେ ବାବୁ 6 ବରଷ ରହିଥିଲେ। ହଁ। ଜରାସଣ୍ଢ ଝାଡ଼ି ଦେଲା ଯେ, ହଁ। ଯାଇକରି ବାବୁ ଦ୍ୱାରିକାରେ ରହିଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲେ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲେ। କଲା କାହ୍ନୁ ମୋର ସୁନା ବନମାଳୀ। ନନୀ, ହଁ। ବାବୁ ଦାନବ କୁଲକେ ବିନାଶ କରିଦେଲେ। ହଁ। ଯେତେବେଲେ ଦାନବ କୁଲକେ ବିନାଶ କରିଦେଲେ, ହଁ। ପୃଥିବୀଟା ଉଶାସ ହେଇଗଲା। ହଁ। ନନି, ଯେତେବେଲେ ପୃଥିବୀଟା ଉଶାସ ହେଇଗଲା, ହଁ। ମୁଇଁ ସ୍ୱର୍ଗପୁର ଯିମି ବୋଲିକରି ନାରଦକେ ଡାକିଥିଲି। ହଁ। ନନି, ଇ ଜାଗାରେ କାଣା ହେଇଛେ ଜାନିଛ? କାଣା ଲୋ ବହୁ? ଆଗୋ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେଁ ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନି ଲୋ। ହଁ ଲୋ। ନାରଦ ଦ୍ୱାରିକାକେ ଗଲେ। ହଁ। ବାବୁକେ ଡାକି ଆନଲେ। ହଁ। ଯେତେବେଲେ ବାବୁକେ ଡାକି ଆନଲେ, ହଁ। ବାବୁର ସାଙ୍ଗେ ଆମେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ। ଗଲ। ଇ ବାବୁର ସାଙ୍ଗେ ଆମେ ବୃନ୍ଦାବନକେ ଯାଇଥିଲୁ। ଇଟା ସେ ବାବୁ। ନନି, ହଁ। ଇଟା ସେ ବାବୁ। ହଁ। ସେ ବୃନ୍ଦାବନରେ କାଣା ହେଲା ଜାନିଛ? କାଣା ଲୋ ବହୁ? ଆଗୋ ମୁଁ ବଇଲି ବ୍ରହ୍ମରାଶି, ବାବୁ ଗୋ ବୟ ତୁମର ମୋହନ ବଂଶୀ। ଆର୍ ମୁଁ ବଇଲି ବ୍ରହ୍ମରାଶି, ବାବୁ ଗୋ ବୟ ତୁମର ମୋହନ ବଂଶୀ। ତୁମର କୁଲା ଶୋଇ କରି ଶୁଣୁଥିବି ମୁଇଁ ଖାଲି। ଆଚ୍ଛା। ଆର୍ ତୁମର କୁଲା ଶୋଇ କରି ଶୁଣୁଥିବି ମୁଇଁ ଖାଲି। କଲା କାହ୍ନୁ ମୋର ସୁନା ବନମାଳୀ। ନନି ଲୋ, ହଁ ଲୋ। ଯେତେବେଲେ ବାବୁର ସାଙ୍ଗେ ବୃନ୍ଦାବନକେ ଦୁଇ ଜଣ ଯାଏସୁଁ, ହଁ। ମୁଇଁ ବାବୁକେ ସେନ ବଲସି କିନି ଯେ, ହଁ। ହେ ପ୍ରଭୁ, ତୁମର ମୋହନ ବଂଶୀଟା ବଜାଇ ଦିଅ। ହଁ। ଯେ ମୁଇଁ ତୁମର କୁଲେ ଶୁଇ କରି ସେ ମୋହନ ବଂଶୀକେ ଟିକେ ଶୁନମି ବଲସି। ଇ ଜାଗାରେ କାଣା ହେଇଛେ ଜାନିଛ? ଆଗୋ ତୁମର କୁଲେ ମୋର ମରଣ, ଆର୍ ହୋଇଥିଲା ଗୋ ମୋହନ। ତୁମର କୁଲେ ମୋର ମରଣ, ଆର୍ ହୋଇଥିଲା ଗୋ ମୋହନ। ଅଧମ ଏଠୁ ଲେଖେ ପୁରାଣ ମାନକୁ ଖୁଲି। ଆର୍ ଅଧମ ଏଠୁ ଲେଖେ ପୁରାଣ ମାନକୁ ଖୁଲି। କଲା କାହ୍ନୁ ମୋର ସୁନା ବନମାଳୀ। ନନି, ଯେତେବେଲେ ମୋହନ ବଂଶୀ ବଜେଇ ଦେଲେ, ହଁ। ବାବୁର କୁଲେ ଶୁଇ କରି, ହଁ। ସେ ମୋହନ ବଂଶୀ ମୁଇଁ ଶୁନି ଶୁନି କରି, ଶୁନି ଶୁନି କରି, ବାବୁର କୁଲେ ମୁଇଁ ଦେହ ତ୍ୟାଗ କରିଦେଲି। ହଁ। ମା ବେଲେ ମୁଇଁ ବାବୁର କୁଲେ ମରିଗଲି। ମରିଗଲ। ବାବୁ ଭାବିଛନ୍ ଯେ ରାଧା ମୋର୍ କୁଲେ ଶୁଇଛନ୍ ବୋଲି କରି। ହଁ। ନନି, ହଁ। ହେଲେ ବାବୁର କୁଲେ ମୁଇଁ ମରି ସାରିଥିଲି ନ। ହଁ। ବାବୁ ବି ମୋର୍ ମଜା ଜାନି ନାଇଁ ପାରଲେ। ହଁ। ନନି, ହଁ। ବାବୁର କୁଲେ ଏକା ମରିଛେଁ। ହଁ। ମୋର୍ ମଲା ବେଲକେ କେହେ ନାଇଁ ଥେଇ, ଏକା ବାବୁ ଖାଲି ଥିଲେ। ହଁ। ବାବୁ ବୋଲିଥିଲେ, କେନ୍ ବନେ ମରିଥିଲ ବୋଲିଛନ୍। ନନି, ହଁ। ମୁଇଁ ବୃନ୍ଦାବନେ ଏକା ମରିଛେଁ। ବାବୁର କୁଲେ ମରିଛେଁ। ବାବୁ ମୋର୍ ମରବାରଟା ଖାଲି ଜାନିଛନ୍। ହଁ। ବାବୁ ବୋଲିଥିଲେ, କେନ୍ ପୁରାଣରେ ବୋଲିଥିଲେ। ହଁ। ନନି, ଏଟା ହରିବଂଶରେ ଅଛେ, ଷଷ୍ଠ ଖଣ୍ଡରେ ଅଛେ, ଖୁଜଲେ ପାଇବ। ଯଦି ନାଇଁ ପାଇବ, ଆମର ଅଇଁଠୁ ଗୁରୁନିକେ ଛୋକର ମାଲକେ ଯିବ ଯେ ଆନବ। ହଁ। ଯେନ୍ଟା ପଚରିଥିଲ ହେଟା ହେଲା କେଁ ବଲ? ଯେନ୍ଟା ପଚରିଥିଲ ହେଟା ହେଲା କେଁ? ନାଇଁ, ହେବାଟା ତ ହେଲା। ହଁ। ହେବାଟା ହେଲା ଯେ ଟିକେ ଖୁଲି ଦିଅ। ଖୁଲି ଦେମୁ। ନନିଲା। ହଁ ଲୋ। ନନୀ। ଖୋଲିଦେଲେ କାଏଁ ବା, ଘରକେ ନେଇ ଯାଏ ତୁମେ? ବାବୁ ବୋଲିଥିଲେ ମୋର୍ ଝିଅ ନାଁ ସଚଲା ବୋଲିଥିଲେ। ନନୀ, ହଁ। ମୋର୍ ଝିଅ ନାଁ ସଚଲା ବୋଲିଦେଲେ ହେଇଯିବା? ହେଇଯାଏସି କେଁ? ନନୀ, ହଁ। ହେ ଝିଅର କଥା ଫେର୍ ପଚରାମି। ହେ ଝିଅର କଥା ଫେର୍ କାଣା ଆର୍ ପଚରାବ? ହେ ଝିଅର କଥା। ହେ ସଚଲାର କଥା ଫେର୍ ପଚରାମି। ଫେର୍ କାଣା ଅଛେ? ନନୀ, ହଁ। ବାବୁ ତ ବୋଲିଥିଲେ ମୋର୍ ଝିଅ ନାଁ ସଚଲା। ହଁ। ହେ ସଚଲାର କଥା ଫେର୍ ପଚରାମି, ଛାଡ଼େ ନି। ହଁ। ଭାଇ ଗୋ, ସଚଲା ବୋଲେଟାକେ ସଚଲା ବୋଲେ ଯେ କାଁ ଅସୁବିଧା ହେଲା? ସଚଲା ବୋଲେଟାକେ ସଚଲା ବୋଲେ ଯେ, ହେ ସଚଲାର କଥା ଫେର୍ ପଚରାମି। ଆର୍ କାଣା ପଚରାବେ ବଇନି? ନନୀ, ହଁ। ହେ ରାଧିକା ବୋଲନ୍ତି ଦେବ ମୁରାରୀ, ଅଷ୍ଟପାଟ ବଂଶୀ ତୁମର ନାରୀ ଯେ, ଆଠଟା ନାରୀ ମଧ୍ୟରୁ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଗୋ କେଉଁ ନାରୀ ଗର୍ଭୁ ସଚଲା ଜନ୍ମିଲା? ଆଚ୍ଛା, ଆଚ୍ଛା, ଆଚ୍ଛା। କହ ମତେ ପୁରାଣରୁ ମହାମେରୁ, ଯଦି ସରିଅଛୁ ଗୁରୁ। ଯଦି ସରିଅଛୁ ଗୁରୁ ମହାମେରୁ, ଯଦି ସରିଅଛୁ ଗୁରୁ। ନନୀ ଲୋ। ହଁ ଲୋ। ବାବୁ ବୋଲିଥିଲେ ମୋର୍ ଝିଅ ନାଁ ସଚଲା। ହଁ। ନନୀ, ହଁ। ତାକର୍ ଆଠଟା ନାରୀ। ହଁ। ନନୀ ଲୋ। ହଁ ଲୋ। ଆଠଟା ରାନୀର ଗର୍ଭନୁ କେନ୍ ରାନୀର ଗର୍ଭରୁ ସେ ସଚଲା ଜନ୍ମିଥିଲା ଯେ ବାବୁ କହିଦେବେ। ହଁ। ସେ ରାନୀର ନାଁ କହିଦେବେ। ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ? ହଁ। ପଚରେଇ ଆସ ତ। ଇଟା କେନ୍ ପୁରାଣରେ ଅଛେ ଯେ କହିଦିଅ। ଯେ ରାନୀ ହେଲେ ତ ଜନ୍ମ କରିଥିବା। କରିଥିବା। ତ ସେ ରାନୀର ନାଁ ନିହାତି ଦରକାର ତାହାକୁ। ସେ ରାନୀର ନାଁ କହବ, କେନ୍ ରାନୀ ଜନ୍ମ କରିଥିଲା ଯେ ବଲ। ସେ ରାନୀର ନାଁ କହବ, କେନ୍ ରାନୀ ଜନ୍ମ ଆଗ ଗୁଟେ ଢୋଲ ଲାଗେନୁ ଆମେ। ଏ ଗୋ ବହୁ। ନନୀ ଲୋ। ହଁ। କାଏଁ ଢୋଲ? ଇ ଜାଗାନୁ କାଣା ଫୁଟବଲ ଖେଲା ହଉଛେ ଯେ ଢୋଲ ଲାଗୁଛ? ବା, ଫୁଟବଲ ଖେଲା ଢୋଲ ଲାଗସନ୍ କେଁ? ଚେତା କହଲା ସୁରେ ମନ ନାଇଁ ରହେ ତେରେ ଧନ ଜୀବନ ଦାନ କରସୁ କେତେ। ଚେତା କହଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଦାନ କରସୁ କେତେ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହିଂସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ ରଖିତା ସୁର। ଯେନ୍ତା ଆଇଛୁ ହେନ୍ତା ପଲାବୁ ହେଜା ନାଇଁ ରହେ ତୋର। ବାଲ୍ମୀକି ମୁନି ସରଲା ଦାସ, ବ୍ୟାସଦେବ ମୁନି ପକାଲେ ଫାସ। ଚେରମୂଲକେ ଭରି ସୁଡ଼ି ହେଇକରି ଭାଟି ବନାଲେ, ମଦ କଲେ ତିଆରି। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପୁହଞ୍ଚିର ପଡ଼ଲେ ଲୁକେ। କେ ପିଇଲା ବୁତଲେ ଶିଶରେ, କେ ପିଇଲା ଢୁକେ। ସନକ ଜନକ ଭୂଷଣ୍ଡ ପକ୍ଷୀ, ଉଦ୍ଧବ ଆକ୍ରୁର ନାରଦ ଦେଖି, ସେ ମଦକେ ଦେଲେ ଚାଖି। ଥରେ ଦେଖିଲେ ଚାଖି ଯେ ନିଶା, ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ମହୁଲି ମଦେ ଘାଟି ହେଲୁ। ଠିକ ରଖିଥା ସୁର, ଯେନ୍ତା ଆଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ସେ ମଦ କେନ୍ଟା? ଯେନ୍ଟା କି ହରି ରସ, ସେଟା ହଉଛେ ମଦ। ବାବୁ ମହୁଲି ଥି ଘାଟି ହେଇଛନ୍, ଆରୁ ତୁମର ଢୋଲ ଲାଗଲୁ ବୋଲଛନ୍। ଇନ କାଣା ବଲ୍ ଖେଲା ହଉଛେ ଯେନକେ ଢୋଲ ଲାଗେଇଛ? ତୁମେ ପ୍ରେତ୍ରୀନାଥ କୃଷ୍ଣ ଜାନିଛ ତ ଉତ୍ତର ଦିଅ, ନାଇଁ ଜାନି ବୋଲେ ଇନୁ ଯ। ସଖା। ବୋଲେ ଆମେ ମଦ ପିଉଛୁ। ଆମେ ମଦ ପିଉଛୁ। ବାଧ୍ୟ, ଆମର ଘରକେ ନିଶା ରାତି ଆମେ ଗଞ୍ଜେଇ ଖାଇକରି ଆଇଛୁ। ବାଧ୍ୟ ମଦ ଆମେ ପିଇକରି ଆଇଛୁ। ନିଶା ରାତି ଆମର ଘରକେ କାହିଁ ଆସବ? ବୋଲେ ନିଶା ରାତି ହେଲେ ଆମର ଭଞ୍ଜା ନିଶା ରାତି ନାଇଁ ଆସନ୍ ଆମର ଘରକେ। ଆମର ଭଞ୍ଜା ତ ଛୋଟ ଅଛନ୍। ଆମର ଘରକେ ତମେ ନିଶା ରାତି କାହିଁ ଆସବ? ବାଧ୍ୟ ମଦ ପିଇକରି ଆଇଛ। ନାଇଁ, ନାଇଁ, ଇ ମାମୁ ଘରକେ ଆମର ଗୁଟେ ଟାଇମ ଥିସି। ହଁ, କେନ୍ ତୁମର ମାମୁ? ହେ ଗୋ, ଆସଲା ବେଲେ ଯଦି ଗାଡ଼ି ଖରାପ ହେଇଯାଏ, ଲେଟ୍ ନାଇଁ। ଆମର ଭଞ୍ଜା କାହିଁ ଆବେ ନିଶା ରାତି? ଯେନ୍ଟା ପଚରା ହେଇଛେ, ତିର୍ ଉତ୍ତର ଆସୁ। ସଖା, ଆମକୁ ମାଇ ଘରେ ମଧୁଆ ବୋଲୁଛନ୍, ଆମକୁ ମାଇ ଘରେ ଗନ୍ଧୁଆ ବୋଲୁଛନ୍। ହେଥିଲାଗି ମାଇ ଘରେ ଯେନ୍ତା ଡାଇଲଗଟେ ମାଇଲେ, ଆମେ ବି ହେ ମହାଭାରତର ପଦେ ମାରମା। କଥାରେ କାଁ ବୋଲି କରିଛି? କାଁ ବୋଲି ଅଛେ? ଶୁଣ ଶୁଣ ସଭାଜନେ, ଝିମଟି ଖେଲର କଥା। ଗୁରୁ ପାଣ୍ଡବ ଖେଲ ଖେଲାଲୁ ହେଲେ ହରା ଜିତା। ନିଜେ ଖେଲେଇଥିଲୁ ରେ, ବେକାର କରି ଆଇଲା ଦୁସା ଖରାପ କରି ମନେ। ପକଲା ବି ଛିଦ୍ରି ପଡଲା ଥାନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖି ଉସତ ହେଲା। ଯେତେ ଥିଲେ ଅତକା। ଗୁଟେ ଗଦା ଥି ଭୀମ ପିଲା ସବକୁ କଲା ଛେତକା। କାହାକେ ଛେତକା କରବ? କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତନ। ଯେତେ ଥିଲେ ଅତକା। ଗୁଟେ ଗଦା ଥି ଭୀମ ପିଲା ସମସ୍ତଙ୍କୁ କରିଦେଲା ଛେତକା। କାହାକେ ଛେତକା କରବ? ମାମୁ ଘର ବୋଲିକିରି ଆଇଛ। ତମେ ବି ଭଞ୍ଜା ବୋଲିକିରି ସମ୍ମାନ ଦିଅ। ମାଇ ଲୋକକେ ଛେତକା କରା ନାଇଁ ହେସି। ଏ, ତମେ ଭଞ୍ଜା କୁକୁର। ନାଇଁ, ଭଞ୍ଜା ବେଲକେ ମଧୁଆ ବଲା ହେସି। ଆମର୍ ନିଶାରା ତେ ଆମର୍ ଭଞ୍ଜା ନାଇଁ ଆସନ୍। କେନର୍ ଚୋର୍ କି ଚୁହାଲ ହେଇଥିବ, ଭଞ୍ଜା ବୋଲିଦେବ, ଆମେ ମାନିଯିମୁ? ନନୀ ଲୋ, ଆମେ ମାନିଯିମୁ କେ ବଲ? କେନର୍ ଚୋର୍ କି ଚୁହାଲ ହେଇଥିବ ବଲ? ନାଇଁ ଯେ, ଚୋର୍ ଚୁହାଲ କେନୁ ଆଇଛ? ବଲେ, ଏମାନେ ଆର୍ ଚିହ୍ନି ନି ପାରବ ନ, ଆଖି ହେଇଗଲାନ। ଏ ମାଉସୀ କେ ଦେଖ। ଆଖି ସିଦିଲିଆ ହେଇଯାଇଛେ। ହେଥିଲାଗି ଚିହ୍ନି ନି ପାରବାର। ଶୁଣୁଥ ବଲ। ଶୁଣୁଛେ, କହ। ଫେର୍ ରାନୀ ଗର୍ଭରୁ ସଟଲା ଜନ୍ମ ହେଇଥିଲା ଯେ। ହଁ, ହଁ। ସଖା, ତ କେନ୍ ରାନୀ ଗର୍ଭରୁ ଜନ୍ମ ହେଇଥିଲା ସଟଲା, ତାର ନାଁ କହେବ, ଆର୍ ପୁରାଣ ନାଁ ଟିକେ କହେବ ବୋଲୁଛେ। ଆଗ ଜାମ୍ବବନ୍ତର ଝିଅ ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତେ। ଆଗ ଜାମ୍ବବନ୍ତର ସୁତା ସେ ଜାମ୍ବବତୀ, ତା ଗର୍ଭୁ ଜନ୍ମିଲା ଏକ ଦୁହିତେ। ଆଗୋ ସଚଲା ବୋଲି ତାର ନାମ, ଆଗୋ ସଚଲା ବୋଲି ତାର ନାମ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ବନ ପର୍ବ ଠାରେ ଗୋ ପ୍ରମାଣ ରହିଛି, ଅଏଁଠୁ କଲେ ରଚନ ପ୍ରାଣ ଧନ। ମହାଭାରତ ପ୍ରମାଣ ଗୋ। ଜାମ୍ବବନ୍ତର ଝିଅ, ତାର ନାଁ ହଉଛେ ଜାମ୍ବବତୀ। ସେ ଜାମ୍ବବତୀଙ୍କର ଗର୍ଭରୁ ସଚଲା ଜନ୍ମ ହେଇଥିଲା। ହେଇଥିଲା। ଏଇଟା ମହାଭାରତ ଗ୍ରନ୍ଥ। ବେଶ। ବନ ପର୍ବରେ ଲେଖା ହୋଇଛି। ହେଲା। ହେଲା କାଁ ଲୋ ବହୁ? ନନୀ ଲୋ। ହଁ। ହେଲାନ ବୋଲେ ଘରକେ ଯ ଯନ ବଲ। ହେଲାନ ବୋଲେ ଘରକେ ଯ ଯନ। ତତେ ସରମ ନାଇଁ ଆର୍ ମତେ ଗରମ ନାଇଁ କାଁ? ଓଏ। ହେଲାନ ବୋଲେ ଯ ଯନ। ଲାଜ ନ ଆମର ପିଆଜ ଚାଲନି। କବାଟ ଫାଡ଼ମୁ ଏନ୍ତା। କାଁ ବୋଲୁଛ? ହେଲାନ ବୋଲେ ଘରକେ ଯ। ଘରକେ ନାଇଁ ଯୋ ବୋଲ, ମାଇ ଘରେ କାଁ ବୋଇଲେ? ମୁଇଁ ବୃନ୍ଦାବନରେ କୃଷ୍ଣଙ୍କର କୋଳରେ ମୋର ମୃତ୍ୟୁ ହେଇଥିଲା ବୋଇଲେ। ଦ୍ୱାପର ଯୁଗ ତ ପଲେଇଗଲା। ତାପରେ? ହେତ୍, କଲି ଆସେ ରେ ବେଡ଼ା। କଲି ଯୁଗର କଥା ଟିକେ ପଚରାମା। ଆଗ କହ ମତେ କଲିର ଉତ୍ପତ୍ତି। କହ ମତେ କଲିର ଉତ୍ପତ୍ତି ଗୋ ମାଇ। ମୌନାବତୀ ଗୋ ମାଇ, ମୌନାବତୀ। କହ ମତେ କଲିର ଉତ୍ପତ୍ତି, କହ ମତେ କଲିର ଉତ୍ପତ୍ତି ଗୋ ମାଇ। ମୌନାବତୀ ଗୋ ମାଇ, ମୌନାବତୀ। କଲି ଯୁଗରେ କେନେ ଜନ୍ମ ହେଇଥିଲେ ଯେ କହେବେ? କାଁ ବୋଲିକରି କହେବେ? ଆଗୋ କଲିରେ ହେଲ ଉତ୍ପତ୍ତି, କାହା ଗର୍ଭୁ ରସବତୀ ଗୋ, କାହା ଗର୍ଭୁ ରସବତୀ। କଲିରେ ହେଲ ଉତ୍ପତ୍ତି, କାହା ଗର୍ଭୁ ରସବତୀ ଗୋ, କାହା ଗର୍ଭୁ ରସବତୀ। କହ କିଏ ତୋର ମାତା ଅଟନ୍ତି, କହ କିଏ ତୋର ମାତା ଅଟନ୍ତି ଗୋ ମାଇ। ମୌନାବତୀ ଗୋ ମାଇ, ମୌନାବତୀ। ସଖା, ଆଗୋ କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୁମରି ଗୋ, ନାଭି କାଟିଲେ ତୁମରି। କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୁମରି ଗୋ, ନାଭି କାଟିଲେ ତୁମରି। କହ କିଏ ତୋର ପିତା ଅଟନ୍ତି, କହ କିଏ ତୋର ପିତା ଅଟନ୍ତି ଗୋ ମାଇ। ମୌନାବତୀ ଗୋ ମାଇ, ମୌନାବତୀ। ସଖା, ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। କଲି ଯୁଗେ ରହିଲ କେଉଁଠି, କଲି ଯୁଗେ ରହିଲ କେଉଁଠି ଗୋ ମାଇ? ମୌନାବତୀ ଗୋ ମାଇ, ମୌନାବତୀ। ସଖା ହୋ। ଫେର୍ ଥରେ ପଢବେ। ଆଗୋ ଟିକେ ଟିକେ କହବ ମତେ, ଶୁଣିବେ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ଜ୍ଞାନୀ ପଣ୍ଡିତେ। ଟିକେ ଟିକେ କହବ ମତେ, ଶୁଣିବେ ଜ୍ଞାନୀ ପଣ୍ଡିତେ ଗୋ, ଶୁଣିବେ ଜ୍ଞାନୀ ପଣ୍ଡିତେ। ମୂର୍ଖ ଅଇଁଠୁର କରାମତି। ଆଚ୍ଛା। ମୂର୍ଖ ଅଇଁଠୁର କରାମତି ଗୋ ମାଇ। ମୌନାବତୀ ଗୋ ମାଇ, ମୌନାବତୀ। ମାଇ ଘରକୁ କହ, କଲିରେ ହେଲା ଉତ୍ପତ୍ତି, କାହା ଗର୍ଭ ରସବତୀ। କଲି ଯୁଗରେ ତୁମେ କାର ଗର୍ଭରୁ ଜନ୍ମ ହେଇଥିଲ? ତୁମର ମାର ନା କହେବ, ତୁମର ବାପାର ନା କହେବ, ତୁମର ନାଭିଟା କାଏଁଥି କାଟିଥିଲେ ଯେ କହେବ। କେନ୍ ଅସ୍ତ୍ର ଥି କାଟିଥିଲେ ହେଟା ବି କହେବ। ତାପରେ କାଣା ଖାଇଥିଲ କହେବ। କଲି ଯୁଗରେ କେନ୍ ଜାଗାନେ ଲୁକିକିରି ଅଛ କହେବ। ଆର୍ ଇଟା କେନ୍ ପୁରାଣରେ ଅଛି ଯେ କହେବ। ଅଡୁଆ ପରେ ସପୁର ନାଗ ଦେଖେଇ। ତୁମେ ପରେ ସପୁର ନାଗ। ହଏ, ହଏ। ନନୀ ଲୋ। ହଁ ଲୋ। ବାବୁ ବୋଲୁଛନ୍। ହଁ। ଦ୍ୱାପର ଯୁଗରେ ତ ତୁମେ ବୃନ୍ଦାବନରେ ମରିଗଲ। ହଁ। ନନୀ, କଲି ଯୁଗେ ତୁମେ କେନ୍ ରୂପେ ଜନମ ହେଲ? ହଁ। ତୁମର ମା ବାପା ନା କାଏନା? ହଁ। ତୁମର ନାଭି କାନ୍ତି କଟା ହେଇଥିଲା? ହଁ। ତୁମେ କାଣା ଖାଇଥିଲ? ହଁ। ଆଉ ଇଟା କେନ୍ ପୁରାଣରେ ଅଛେ ବୋଲଛନ୍। ହଁ। ନନୀ, ହଁ। ମା ବୋଲେ ଶୁଣୁଥ ବୋଲ। ଶୁଣୁଥ। ଆହା। ଶୁଣ ମୋର କଲିର ଉତ୍ପତ୍ତି। ଆର ଶୁଣ ମୋର କଲିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ, କଲି ଯୁଗେ କେନ୍ ରୂପେ ତୁମେ ଜନମ ହେଇଛ ବୋଲୁଛନ୍। ହଁ। ଶୁଣୁଥ ବୋଲ। ଶୁଣୁଥ। ଆର ସ୍ୱାମୀ ପଠାଇଲେ ମତେ। ବାବୁ ମୁଇଁ ଜନ୍ମିଲି ଧରାରେ ସତେ। ଆର ସ୍ୱାମୀ ପଠାଇଲେ ମତେ। ଏ ମୁଇଁ ତ ଜନ୍ମିଲି ଧରାରେ ସତେ। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି ଥିତି। ଆର୍ ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି ଥିତି। ଶୁଣ ମୋର କଲିର ଉତ୍ପତ୍ତି। ଧରା ପୃଥିବୀକେ ଯୋ ଜନମ ହେଇ ବୋଲି। ହଁ। ଇଟା ମୋର ସ୍ୱାମୀ। ଇଟା ସେ ସ୍ୱାମୀ। ଇ ନିଜେ ମୁଇଁ ବାବୁ ମତେ ପଠେଇଥିଲେ। ଇଟା ସେ ବାବୁ। ଯେ ଧରା ପୃଥିବୀକେ ଯୋ ଜନମ ହେଇ ବୋଲି କରି। ହଁ। ନନୀ, ହଁ। ଯେତେବେଲେ ମୁଇଁ ଧରା ପୃଥିବୀରେ ଜନମ ହେଲି, ହଁ। ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ହଁ। ମୁଇଁ ଭୀମ ଭୋଇ ରୂପେ ଜନମ ହେଲି ଯେ, ହଁ। ସେ ପଦ୍ମବନରେ, ସେ ପଦ୍ମପତ୍ରେ ଛୋଟ ଛୁଆଟେ ହେଇକିରି ମୁଇଁ ଖେଲୁଥିଲି। ଖେଲୁଥିଲ। ନନୀ, ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ଲୋ ବୋହୁ? ଆଗୋ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁଲି। ଆ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁଲି। ଆଚ୍ଛା। ସତ୍ୟବତୀ ମୋର ମାତା କୁଲେ ଧରିଲେ ଝଟତି। ଆରେ ସତ୍ୟବତୀ ମୋର ମାତା କୁଲେ ଧରିଲେ ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀ, ହଁ। ସେ ପଦ୍ମକେ ଯାଇକରି ମୋର ଧନେଶ୍ୱର ପିତା, ହଁ। ସେ ପଦ୍ମ ବନନୁ ସେ ପଦ୍ମ ପତ୍ରୀ ପାଛୋଟିକରି ଆନିକରି, ହଁ। ନେଇକରି ମୋର ସତ୍ୟବତୀ ମାତାକେ ଦେଇଦେସନ୍। ହଁ। ଯେ ମୋର ସତ୍ୟବତୀ ମାତା ମତେ କୁଲା ଟୋପ କରି ଧରସନ୍। ହଁ। ବାବୁ ବୋଲିଥିଲେ, କାଁଥି ତୁମ ନାଭି କଟା ହେଇଥିଲା ବୋଲଛନ୍। ନନୀ, ହଁ। ଆର ସୁବର୍ଣ୍ଣ କଟାରି ଧରି ମୋର ନାଭି କାଟିଲେ ଶ୍ରୀହରି। ଆର ସୁବର୍ଣ୍ଣ କଟାରି ଧରି ଏ ମୋର ନାଭି କାଟିଲେ ଶ୍ରୀହରି। ଆଚ୍ଛା। ଆର କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଆର କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ, ହଁ ଲୋ। ସୁବର୍ଣ୍ଣ ଚକୁରେ ମୋର ନାଭିକେ କାଟିଥିଲେ। ହଁ। ସେନୁ କ୍ଷୀର୍ ନାଇଁ ପାଇକରି, ହଁ। ମୁଇଁ କେତନି କେତେ କାନ୍ଦି ବସ୍ସି। ହଁ। ନନୀ, ହଁ। ଯେତେବେଲେ କାନ୍ଦି ବସ୍ସି, ହଁ। ସେ କାନ୍ଦିକେ ମୋର ମାତା ସହି ନାଇଁ ପାରସନ୍। ହଁ। କାଣା କରସନ୍ ଜାନିଛ? ଆଗୋ ମୋର ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆର୍ ମୋର ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ଆରେ ସ୍ତନେ କ୍ଷୀର ବାହାରିଲା, ହାୟ ମନ କରେ ଶାନ୍ତି। ଆରେ ସ୍ତନେ କ୍ଷୀର ବାହାରିଲା, ହାୟ ମନ କରେ ଶାନ୍ତି। ଶୁଣ ମୋର କଲିର ଉତ୍ପତ୍ତି। ନନୀ, ଧର୍ମ ଦେବତାକେ ଯେତେବେଲେ ମୋର୍ ମାତା ଗୁହାରି କରସନ୍, ହଁ। ସେନୁ ମୋର୍ ମାତାର ସ୍ତନରେ ଯେତେବେଲେ କ୍ଷୀର ହେଇଛେ, ହଁ। ସେ କ୍ଷୀରକେ ମୁଇଁ ପାନ କରିଥିଲି। ହଁ। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ ବୋଲିଛନ୍। ହଁ। ଆଗୋ ଲେଖ ପୁରାଣ ଦେଖ, ବାବୁ ଗୋ ଲେଖ ଏଠୁ ମୂର୍ଖ। ଲେଖ ପୁରାଣ ଦେଖ, ବାବୁ ଗୋ ଲେଖ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆଚ୍ଛା। ଆରେ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଆରେ ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ। ହଁ। ଅଲେଖ ପୁରାଣରେ ଅଛେ, ହଁ। 91 ପୃଷ୍ଠାରେ ଅଛେ। ହଁ। ଫାଡ଼ବ ବୋଲେ ପାଇବ, ହଁ। ଯଦି ନାଇଁ ପାଇବ, ଆମର ଅଇଁଠୁ ଗୁରୁନୀକେ ଯିବ ବୋଲ। ହଁ। ନନୀ, ହଁ। ବାବୁ ବୋଲିଥିଲେ, ତିନି ଯୁଗ ଗଲା ବିତି, ତୁମେ ମୋର ଜୀବନର ସାଥୀ ବୋଲିଥିଲେ। ହଁ, ସତ୍ୟ। ନନୀ, ହଁ। ସତ୍ୟ, ତ୍ରେତୟା, ଦ୍ୱାପର। ହଁ। ସତ୍ୟ ଯୁଗରେ ମୁଇଁ ଲକ୍ଷ୍ମୀ ହେଇଥିଲି। ହଁ। ସତ୍ୟ ତ୍ରେତୟା ଯୁଗରେ ମୁଇଁ ସୀତା ହେଇଥିଲି। ହଁ। ସତ୍ୟ ତ୍ରେତୟା ଦ୍ୱାପର ଯୁଗରେ ମୁଇଁ ରାଧା ହେଇଥିଲି। ହଁ। କଲି ଯୁଗେ ତୁମେ କେନ ଲୁକି କରି ଅଛ ବୋଲଛନ୍। ହଁ। ନନୀ, ହଁ। ଇ କଲି ଯୁଗରେ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ବାବୁ ଅନାଦି ପୁରୁଷ ହେଇଥିଲେ, ଇ ବାବୁ ନିଜେ ଅନାଦି ପୁରୁଷ ହେଇଥିଲେ। ଠିକ୍ ଆଛେ ବାବୁ। ଆର୍ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ବାବୁ ତିନି ଯୁଗେ ମୋର୍ ସାଙ୍ଗେ ଅଛ। ହଁ। ଆର୍ ଚାରି ଯୁଗେ ମୋର୍ ସାଙ୍ଗେ ନାଇଁ ନ ବୋଲଛନ୍। ହଁ। ବାବୁ ଘର୍ ସାଙ୍ଗେ ମୁଇଁ ଚାରି ଯୁଗେ ଅଛେଁ। ହଁ। ତିନି ଯୁଗେ କାଣା ବାବୁର ସାଙ୍ଗେ ଚାରି ଯୁଗେ ମୁଇଁ ଅଛେଁ, ଇଟା ମୋର୍ ସ୍ୱାମୀ। ହଁ। ନନୀ, ହଁ। ଚାରି ଯୁଗେ ମୋର୍ ସ୍ୱାମୀର ସାଙ୍ଗେ ମୁଇଁ ଅଛେଁ। ହଁ। ରାଧା କୃଷ୍ଣ ଦୁହେ ଜୀବ ପରମ ଅର୍ଦ୍ଧ ଅର୍ଦ୍ଧାଙ୍ଗିନୀ। ନନୀ, ହଁ। ରାଧାକେ କୃଷ୍ଣ ଛାଡ଼ି ନାଇଁ ପାରନ୍, କିମ୍ବା କୃଷ୍ଣକେ ରାଧା ଛାଡ଼ି ନାଇଁ ପାରନ୍। ହଁ। ରାଧା କୃଷ୍ଣ ଦୁହେ ଜୀବ ପରମ। ନନୀ, ହଁ। ବାବୁର ସାଙ୍ଗେ ମୁଇଁ ଚାରି ଯୁଗେ ଅଛେଁ। ହଁ। ମାନେ ସବୁବେଲେ ସାଙ୍ଗେ ଅଛେଁ ବୋଲ। ସବୁବେଲେ ସାଙ୍ଗେ ସାଙ୍ଗେ ଅଛେଁ। ହଁ, ହଁ। ଅଲେଖ ପ୍ରାଣରେ ଅଛେଁ, ହଁ। 91 ପୁଷ୍ଟାରେ ଅଛେଁ। ଖୁଜିଲେ ପାଇବ, ଯଦି ନାଇଁ ପାଇବ, ଆମର ମଠୁ ଗୁରୁନିକେ ଯିବ ବୋଲ। ହଁ। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବୋଲ? ଯେନ୍ଟା ପଚରେଇଥିଲ ହେଟା ହେଲା କାଁ? ପ୍ରକୃତ ହେଲା। ହେଲା। ନନୀଲା। ହେଲା। ବାବୁ ହେଲା ବୋଲୁଛନ୍। ହେଲା ବୋଲୁଛନ୍। ନନୀ। ଟିକେ ଦୟା କର ଗୋ। ବାବୁ ବୋଲିଥିଲେ, ମୋର 80ଟା ପିଲା ବୋଲିଥିଲେ। ହଁ। ନନୀ, ହଁ। 80ଟା ପିଲା ବୋଲିଥିଲେ ହେଇଯିବା? ହେଇଯିବା କେଁ? ନନୀ ଲୋ। ହଁ ଲୋ। ବଡ ପିଲା ହେଇକିରି କେନ୍ ପିଲା ଜନମ ହେଇଥିଲା ଯେ ହେଟା ପଚରାମି। ହଁ। 80ଟା ପିଲା ବୋଲିଥିଲେ ହେଇଯିବା? ନନୀ। ହଁ। ହେ ରାଧିକା ବୋଲନ୍ତି, ହେ ମାୟାଧର, 80ଟା ହୋଇଲେ ତୁମର କୁମର ଯେ, ଜ୍ୟେଷ୍ଠ ପୁତ୍ର ନାମ କହ। ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ଆଚ୍ଛା, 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 ଆଚ୍ଛା। ଆଗ ପ୍ରଥମରେ କେଉଁ ନାରୀ ଗର୍ଭ ହେଲା? ତାର ନାମ ବତାଇ ଦିଅ ନନ୍ଦର ପୁଅ, ଓ ଏଠୁର ବିନୟ। ଓ ଏଠୁର ବିନୟ ନନ୍ଦର ପୁଅ, ଓ ଏଠୁର ବିନୟ। ନନୀ, ହଁ। ବାବୁ ବୋଇଲେ ତୁମର 80ଟା ପିଲା ବୋଇଲେ। ହଁ। ନନୀ, ହଁ। ହେଲା ବଡ ପିଲା ହେଇକିରି କେନ୍ ପିଲା ଜନମ ହେଇଥିଲା ଯେ, ହଁ। ସେ ପିଲାର ନାଁ କହିଦେବେ। ହଁ। ଆଠଟା ରାନୀନୁ, ହଁ। କେନ୍ ରାନୀ ଗର୍ଭବାସ ଯାଇଥିଲା ଯେ, ସେ ରାନୀର ନାଁ କହିଦେବେ। ହଁ। ଆର୍ ଇଟା କେନ୍ ପୁରାଣରେ ଅଛେ? ହଁ। ପଚରେଇ ଆସ ତ। ଜେନା ଗୋ ବାବୁ, ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ଯେ ରାନୀକେ ପହଲା ବିହା ହେଇଥିବା, ସେ ଏକା କରବା, ବାଦ ଯିବା ପହଲା, କିଏ ଯିବା? କାଁ ବୋଲୁଛନ୍ ଯେ? ହାଁ? କାଁ ବୋଇଲେ ଯେ? ତମେ 80ଟା ପିଲା ବୋଇଲେ ହେଇଯିବା ବୋଇଲେ, କେ ରାନୀ ତମର ପହଲା ଗର୍ଭବାସ, ତମର ସେ ବଡ ପିଲାର ନାଁ କହେବ, ଯେନ୍ଟା ଜ୍ୟେଷ୍ଠ ପୁଅ ବୋଲଛ। ହଁ। ସେ ବଡ ପିଲାର ନାଁ କହେବ ତମର। ଓ, ବଡ ପିଲାର ନାଁ କହେବ ବୋଲଛନ୍? ହଁ, ହଁ। ବୋଇଲେ ମୁଇଁ ଆଏସି। ନନୀଲା। କାଁ କରବ? ଖିଜି କରି ପଲାଲେ ହେବା? ହଁ। ନାଇଁ, ନାଇଁ, ଖିଜି କରି ପଲାଲେ ହେବା କେଁ? ବିନା ଧନୁରେ ଆର ମିଛି ଯୁଦ୍ଧ, ବିନା ବିଦ୍ୟାରେ କି ପଣ୍ଡିତ ବାଦ। ରୋଗ ନ ଚିହ୍ନି ଔଷଧ ବଖାଣୁ, ସର୍ପ ଲାଙ୍ଗୁଡ଼ ଧରିବାକୁ ମନୁରେ ନ ଜାଣି ତାହାର ଗୁଣ। ଲେଉଟିବା ମାତ୍ରକେ କାମୁଡ଼ି ଧଇଲେ ପ୍ରାଣ ଯିବ ତତକ୍ଷଣ। ନନୀ, ହଁ। ଅସ୍ତ୍ର ଶସ୍ତ୍ର ଧରବ, ଆର୍ ସପୁରନକେ ଲଢ଼େଇ କରି ଆସବ, ନା ହେଲେ ଲଢ଼େଇ କରି ନାଇଁ ଆସବ। ନନୀ, ହଁ। ବିନା ଧନୁରେ ଆର ମିଛି ଯୁଦ୍ଧ, ବିନା ବିଦ୍ୟାରେ କି ପଣ୍ଡିତ ବାଦ। ନନୀ ଲୋ। ହଁ ଲୋ। ବେଦ ଶାସ୍ତ୍ର ପଢ଼ିଛ କି ନାଇଁ ପଢ଼ି ଆର୍ ଇନକେ ଆଇଛ? ହଏ। ଲଢ଼େଇ କରି। ପୁରାଣ ଶାସ୍ତ୍ର ପଢ଼ବ, ଲଢ଼େଇ କରି ଆସବ। ନନୀ, ହଁ। ବାବୁ ବେମାର ଚିହ୍ନି ନୁହେଁ ଜାନନ୍ତାଲି। ହଏ। ଆର୍ ଔଷଧ ଦଉଛନ୍। ହଁ। ନାଇଁ ହେଲା ଔଷଧ ଦେଇଦେଲେ କିଡନୀ ଖରାପ ନାଇଁ ହେଇଯାଏ, ହଏ। ବେମାରୀ ନାଇଁ ମରିଯାଏ। ହଁ। ବେମାର ଚିହ୍ନବ, ଔଷଧ ଦେବ, ଯେ ସେ ବେମାରୀ ବାଞ୍ଚବା। ନନୀ, ହଁ। ବାବୁର ବେଛୁ ମନ୍ତର ନୁହେଁ ଜାନନ୍ତାଲି। ହଁ ଯେ। ନାଗ ସାପର ଲାଇନକେ ଧରି ଆଉଛନ୍। ହଁ। ଭେନ୍ ଦେଖି କରି ମାରବା ଜାବ ଦେଖେ ଗୁଟେ ଚୋଟ ଯେ ଡିଙ୍ଗ ଡାଙ୍ଗ ଡିଙ୍ଗ ପାରତି ଛାଟ। ଡାକ୍ତର ବି କାମ ନାଇଁ ଦିଏନ। ତମେ ସେ ନାଗ କା? ମୁଇଁ ସେ ନାଗ ହେ ନାଗ। ତମେ ସେ ସପୁର ନାଗ। ମୁଇଁ ସେ ସପୁର ନାଗ ମୁଇଁ ଏ। ଡାକ୍ତର ନିକେ ନଉଥିଲେ ଅଧା ବାଟେ ପଡ଼କି ନେବ, ସୋର ନାଇଁ ମିଲେନ, ସୋର ନାଇଁ ପାଇବା। ତୁମେ ସପୁର ନାଗ ହେଲେ ମୁଇଁ କଲେକ୍ଟର, ଜାନିଛୁ କି ନାଇଁ? ନନୀ ଲୋ। ହଁ ଲୋ। ନାଗର କାଲ ପୁରି ଗଲା ବୋଲିକରି କଲେଜକେ ତୁମେ ଡାକିଛ। ଇଟା ଗୁଖରା ନାଗ। ଇଟା ମନେ ରଖିଥ। କଲେ ବି ସମିଆ ପଡ଼ଲା କେନକେ ପଲାବା ଯେ ସୋର ନାଇଁ ମିଲେନ। ମାରବା ଜାବ ବୋଇଲେ। ଗୁଖରା ନାଗ। ସଖା। ଜାନି କରି ଲଡ଼ବ। ଆମକୁ ମାଇ ଘରେ ବୋଲଛନ୍, ତୁମେ ବେଦ ଶାସ୍ତ୍ରକେ ପାଠ ପଢିଛ କି ନାଇଁ ପଢି? ହଁ, ରହିଛ ଲଢ଼େଇ ମନ୍ତ୍ର ନାଇଁ ଜାନବା। ଆର୍ ସାପର ଦିଲକେ ହାତ ପସଉଛ କାଁ ବୋଲଛନ୍। ନାଗ ସାପ ଦୋଲ ଭିତରକେ ଢୁକି ଗଲା ନେ ବଲବ। ଅଧା ବାଟେ ଥିସି, ଲେହଟି କରି ଚାବି ନେବା ଯେ, ଆର୍ ସୋର ସୁତର ଭି ନାଇଁ ପନକେ, ଡାକ୍ତର ଭି ଆର୍ କାମ ନାଇଁ ଦିଏ ନା। ସଖା, ଆରେ ମୁଇଁ ବଏଲେ ଲୋକ୍ କେନ୍ ପଡସନ୍ ଜାନିଛୁ? ଯେ ମୁଇଁ ବଲବା ସେ ଭୁଇଁ ପଡସି। ହେଥିଲାଗି ଗୁଟେ ପଦ ଅଛେ। ଅତି ଦର୍ପ ହତ ଲଙ୍କା ଅତି ମାନତ କୌରବା, ଅତି ଦାନ ବଳିବର୍ଦ୍ଧ ସର୍ବ ମହିତ ଗହିତ ବୋଲିଛେ। ଅତି ଗର୍ବ କଲା ଯେ ଲଙ୍କା ରାବଣ ମରିଲା। ଅତି ଅଭିମାନ କଲା ଯେ ଦୁର୍ଯ୍ୟୋଧନ ନାଶ କଲା। ଅତି ଦାନ ଦେଲା ବୋଲିକିରି ବଲି ପାତାଲକେ ଗଲା। ଅତି ଅମଙ୍ଗଳ ଯଦି ଘଟଲା, ତୁମେ ବି ହେନ୍ତା ହେଇଯିବ। ନନିଲା, ହେ ଗର୍ବରେ କେଭେ କଥା ନାଇଁ କହବ। ଇନ ମା ମାନେ, ବାପା ମାନେ, ଦାଦା ମାନେ ସମସ୍ତେ ଶୁନୁଛନ୍। ଯେନ୍ଟା ପଚରା ହେଇଛେ, ହେତିର୍ ଉତ୍ତର ଆସୁତାଲି। ଆମେ ଗର୍ବ କରୁଛୁ କି କିଏ ଗର୍ବ କରୁଛେ ଯେ? ତମେ ଗର୍ବ କରୁଛ। ଲୋକ୍ ନାଇଁ ଶୁନୁଥିବେ ଆର୍ ନାଇଁ ଜାନୁଥିବେ କିଏ ଦେଖେ ହଉଛେ ମୁଇଁ ସପୁରା ନାଗ ବୋଲି। ହଁ, ହଁ, ମୁଇଁ ତ ସେ ସପୁରା ନାଗ। ନାଗକେ ନାଗ ବୋଇଲେ କାଣା ବାତ ଭାଇ? ମାନେ ଦୁଇ ଥର ଆୱାର୍ଡ ପାଇଲେ ନା କି ନାଇଁ? ହଁ। ଇଥର ଫେର ପାଇଛନ୍ ୱେଷ୍ଟ ବେଙ୍ଗଲରୁ, କୋଲକାତାରୁ ଦଣ୍ଡ ଜ୍ୟୋତି, ପହେଲା ଦଣ୍ଡ କୁଇନ୍ ପାଇଛନ୍, ତାପରେ ଫେର ଗୁଟେ ଦିଲ୍ଲୀ ଯିବେ ଏଥର। ସଖା, ବୋଇଲେ ଠିକ୍ ଅଛେ, ଶୁନୁଥ ବୋଲ। ହଁ, ଶୁଭୁଛି, ଆସୁ। ସଜନୀ ଗୋ, ମୋର ମାଇ ଗୋ, ତୁମେ ଶୁଣ ପୁରାଣର କଥା। ସଜନୀ ଗୋ, ମୋର ମାଇ ଗୋ, ତୁମେ ଶୁଣ ବୃଷଭାନୁ ସୁତା। ସେ ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ମତେ ଜାନି ଜାନି ପଚାରୁଛ ପୁରାଣର ସନ୍ଧି କଥା। ସଜନୀ ଗୋ, ଗେହ୍ଲେଇ ଗୋ, ତୁମେ ଶୁଣ ବୃଷଭାନୁ ସୁତା। ତ ମାଇ ଘରେ କାଁ ବଏଲେ, ତୁମର ବଡ ପୁତ୍ର ହେଇକରି କିଏ ଜନ୍ମ ହେଇଥିଲା? କେନ୍ ରାନୀ ଗର୍ଭରୁ ଜନ୍ମ ହେଲା? ରାନୀର ନାଁ କହେବ, ଆର୍ ତୁମର ସେ ବଡ ପିଲାର ନାଁ କହେବ। ଆଗୋ ପ୍ରଥମ ପୁତ୍ର ଜନମ ରୁକ୍ମିଣୀ ଗର୍ଭୁ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭୁ ଉତ୍ପନ୍ନ। ଆଗୋ ପ୍ରଥମ ପୁତ୍ର ଜନମ ରୁକ୍ମିଣୀ ଗର୍ଭୁ ଉତ୍ପନ୍ନ ଗୋ, ରୁକ୍ମିଣୀ ଗର୍ଭୁ ଉତ୍ପନ୍ନ। କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ଜନମିଲା ରତି ଦେବୀର ପତି ଏକା। ସଜନୀ ଗୋ, ମୋର ରାନୀ ଗୋ, ତୁମେ ଶୁଣ ବୃଷଭାନୁ ସୁତା। ପ୍ରଥମ ପୁତ୍ର ଜନମ ରୁକ୍ମିଣୀ ଗର୍ଭ ଉତ୍ପନ୍ନ। ରୁକ୍ମିଣୀଙ୍କର ଗର୍ଭରୁ ପ୍ରଥମ ପୁତ୍ର ଜନ୍ମ ହେଇଥିଲା। କାମଦେବ ଜନମିଲା ରତି ଦେବୀର ପତି ଏକା। କାମଦେବ ତାର ନାଁ, ସେ କାମଦେବ ଜନ୍ମ ହେଇଥିଲା। ତ ଦିନେ କାଣା ହେଇଥିଲା? ଆଗୋ ରତିକୁ ସମରାସୁର, ହଁ ମାଇ ଗୋ, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆଗୋ ରତିକୁ ସମରାସୁର, ହରି ନେଲା ତାର ପୁର ଗୋ, ହରି ନେଲା ତାର ପୁର। ଆର୍ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ଆର୍ ମାୟା ରୂପ ଧରି ତହିଁ ରତି ଦେବୀ ଥିଲେ ଏକା। ସଜନୀ ଗୋ, ରାଧିକେ ଗୋ, ତୁମେ ଶୁଣ ବୃଷଭାନୁ ସୁତା। ସଖା, ତ ରତିକୁ ସମରାସୁର ଚୁରେଇ ନେଲା, ଆର୍ ତାର ପୁରରେ ଯେତେବେଲେ ରଖିଛେ, ସେ ରତି ଦେବୀ ମାୟା ରୂପରେ ଅଛନ୍। ପ୍ରଥମରେ ରତିକେ ଚୁରାଲା, ତାପରେ କାହାକେ ଚୁରାବା? କାହାକେ ଚୁରାଲା? ଆଗୋ ରୁକୁଣୀ ଗର୍ଭୁ ଯେନ୍ ପୁତ୍ର ଜନ୍ମ ହେଲା ରେ ସଙ୍ଗାତ। ସମରାସୁର ସେ ପୁତ୍ର, ରାତ୍ରେ ହରି ନେଲା ସତ, ରାତ୍ରେ ହରି ନେଲା ସତ। ଆରେ ମରୁ ବୋଲି କରି ନାଇଁ ଜଲେ ଫିକି ଦେଲା ଏକା। ଆରେ ମରୁ ବୋଲି କରି ନାଇଁ ଜଲେ ଫିକି ଦେଲା ଏକା। ସଜନୀ ଗୋ, ଗେହ୍ଲେଇ ଗୋ, ଶୁଣ, ଶୁଣ ବୃଷଭାନୁ ସୁତା। ତାପରେ କାମଦେବକେ ଚୁରାଲା ରାତ୍ରରେ, ଆର୍ ସେ କାମଦେବକେ ପାଏନ୍ ଭିତରକେ ଫିକି ଦେଲା। ଏ ମରି ଯାଉ, ଇଥିଲେ ଅସୁବିଧା ହେବା ବଏଲା, ଆର୍ ପାଏନ୍ ଭିତରକେ ଫିକି ଦେଲା। ଯେତେବେଲେ ପାଏନ୍ ଭିତରକେ ଫିକି ଦେଲା, ଆଗୋ ସେ ପୁତ୍ରକୁ ଏକ ମାଛ ଗିଲିଥିଲା ଗୋ ସଙ୍ଗାତ, ଗିଲି ଦେଲା ଗୋ ସଙ୍ଗାତ। ସେ ପୁତ୍ରକୁ ଏକ ମାଛ ଗିଲି ଦେଲା ଗୋ ସଙ୍ଗାତ, ଗିଲିଥିଲା ଗୋ ସଙ୍ଗାତ। ଆର୍ ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ଦଇବେ ଜାଲେ ପଡ଼ିଲା, ଧୀବର ପାଇଲା ଏକା। ଗେହ୍ଲେଇ ଗୋ, ସଜନୀ ଗୋ, ତୁମେ ଶୁଣ ବୃଷଭାନୁ ସୁତା। ସେ କାମଦେବକେ ଗୁଟେ ମାଛ ଗିଲି ଦେଲା। ଯେତେବେଲେ ମାଛ ଗିଲି ଦେଲା, କିଛି ଦିନ ପରେ ତାପରେ ଧୀବର ଜାଲ ଖେଲିଗଲା। ଯେତେବେଲେ ଜାଲ ଖେଲି ଯାଇଛେ, ଦୈବୀ ବଳରେ ସେ ଜାଲରେ ଆସିକି ସେ ମାଛ ତ ପଡ଼ିଗଲା। ତ ସେ ମାଛକେ କେନ୍ତା କଲା ସେ ଧୀବର? ଆଗୋ ସେ ମାଛକୁ ସେ ଧୀବର ବିକିଲା ସମରା କର, ବିକିଲା ସମରା କର। ସେ ମାଛକୁ ସେ ଧୀବର ବିକିଲା ସମରା କର, ବିକିଲା ସମରା କର। ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ଆରେ ମାଛ କାଟନ୍ତେ ମିଲିଲା ସୁନ୍ଦର ନନ୍ଦନ ଏକା। ସଜନୀ ଗୋ, ମଲନୀ ଗୋ, ତୁମେ ଶୁଣ ବୃଷଭାନୁ ସୁତା। ଏ ମାଛକେ ସେ ଧୀବର ନେଲା, ଆର୍ ସେ ସମରାସୁର ଠାନେ ଏକା ବିକଲା। ସେ ସମରାସୁର ଯେତେବେଲେ ମାଛକେ ଯାଇକରି କାଟଲା, ସେଇ ସୁନ୍ଦର ନନ୍ଦନ ପାଇଗଲା ବାବା। ହଁ, ହଁ। ଯେତେବେଲେ ସୁନ୍ଦର ଦିଶୁଛେ କାମଦେବ, କେନ୍ତା କଲା ସେ ପୁତ୍ରକେ? ଆଗୋ ସେ ପୁତ୍ରକୁ ଦୈତ୍ୟ ନେଲା, ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ଦୈତ୍ୟ ନେଲା, ରତି ହସ୍ତେ ସମର୍ପିଲା ଗୋ, ରତି ହସ୍ତେ ସମର୍ପିଲା। ସେ ପୁତ୍ରକୁ ରତି ଦେବୀ ଯତନ ପାଳିଲେ ଏକା। ସେ ପୁତ୍ରକୁ ରତି ଦେବୀ ଯତନ ପାଳିଲେ ଏକା। ସଜନୀ ଗୋ, ଗେହ୍ଲେଇ ଗୋ, ହେ ତୁମେ ଶୁଣ ବୃଷଭାନୁ ସୁତା। ସେ ପୁତ୍ରକେ ଦୈତ୍ୟ ନେଲା, ସମରାସୁର ନେଲା, ଆର୍ ରତି ଦେବୀକେ ଫେର୍ ଦେଲା। ତୁମେ ତାକେ ଯେନ୍ ଦେଖ, ଦୁଇ ଲୋକ ଅଲଗା ଅଲଗା କରିଦେମେ ବୋଲିକରି ଭାବୁଥିଲା ଯେନ୍ଟା, ଫେର୍ ଗୁଟେ ହେଇଯାଉଛନ୍। ନେଇକରି ଦେଲା, ଆର୍ ତୁଇ ତାକେ ପାଲି ପୁଷିକରି ବଡ଼ କର ବଏଲା। ତାପରେ କେନ୍ତା ହେଲା? ଆଗୋ ଦିନେ ବ୍ରହ୍ମାଙ୍କର କୁମାର, ହଁ ମାଇ ଗୋ, ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। ଦିନେ ବ୍ରହ୍ମାଙ୍କର କୁମାର, ହଁ ମାଇ ଗୋ, ମିଲିଲେ ସମରାପୁର ଗୋ, ମିଲିଲେ ସମରାପୁର। କାମଦେବ ରତିଙ୍କୁ ସଙ୍ଗେ ମିଶାଇଲେ ଏକା। ଆଗୋ କାମଦେବ ରତିଙ୍କୁ ସେ ସଙ୍ଗେ ମିଶାଇଲେ ଏକା। ସଜନୀ ଗୋ, ଗୁମାନୀ ଗୋ, ତୁମେ ଶୁଣ ବୃଷଭାନୁ ସୁତା। ତାପରେ ଦିନେ ବ୍ରହ୍ମାଙ୍କର କୁମାର ହେଲେ ନାରଦ ମହର୍ଷି। ସେ ନାରଦ ମହର୍ଷି ଯେତେବେଳେ ପହଞ୍ଚିଗଲେ, ସେ ରତି ଦେବୀକେ ଆର୍ କାମଦେବକେ ଗୁଟେ ନ ମିଶେଇ ଦେଲେ। ତୁମେ ଦୁହେଁ ପତି ପତ୍ନୀ ଆଏ, ତୁମେ ନାଇଁ ଜାନି କ୍ୟା ବଏଲେ। ଆର୍ ଯେତେବେଳେ ମିଶେଇ ଦେଲେ ବାବୁ, ଏ ସମୟକେ କେନ୍ତା ହେଲା? ଆଗୋ କାମଦେବ ସମରାର ଯୁଦ୍ଧ ହେଲା ଘୋରତର, ଯୁଦ୍ଧ ହେଲା ଘୋରତର। କାମଦେବ ସମରାର ଯୁଦ୍ଧ ହେଲା ଘୋରତର, ଯୁଦ୍ଧ ହେଲା ଘୋରତର। କାମଦେବ ମାରିଦେଲା, ସମରା ମରିଲା ଏକା। କାମଦେବ ମାରିଦେଲା, ସମରା ମରିଲା ଏକା। ସଜନୀ ଗୋ, ଗୁମାନୀ ଗୋ, ତୁମେ ଶୁଣ ପୁରାଣର କଥା। ସଖା, କାମଦେବ ଆର୍ ସମରାସୁରର ଯୁଦ୍ଧ ହେଲା। କାମଦେବ ସମରାସୁରକେ ମାରିଦେଲେ। ଯେତେବେଲେ ମାରିଦେଲେ, ହେନେ ଆର୍ କାଁ କରବେ? ତାକର ଦ୍ୱାରିକାକେ ନାଇଁ ଯାନ୍। କାମଦେବ ଆର୍ ରତି ଯେତେବେଲେ ଯାଉଛନ୍ ବାବୁ, କେନ୍ତା ହେଲା? ଆଗୋ ସମରାସୁରକେ ମାରି ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ସମରାସୁରକେ ମାରି ଗଲେ ଦ୍ୱାରିକା ନଗରୀ ଗୋ, ଗଲେ ଦ୍ୱାରିକା ନଗରୀ। ଯେତେବେଲେ ଦ୍ୱାରିକାକେ ପହଞ୍ଚି ଗଲେ, ସେ କାମଦେବ ନା ଲୁପ୍ତ ହେଇଗଲା। ଆଗୋ କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। କାମଦେବ ନାମ ଯାଇ ପ୍ରଦ୍ୟୁମ୍ନରେ ହେଲା ଲେଖା। ସଜନୀ ଗୋ, ମଦନୀ ଗୋ, ତୁମେ ଶୁଣ ବୃଷଭାନୁ ସୁତା। ଯେତେବେଲେ ଦ୍ୱାରିକାକେ ପଲେଇଗଲେ, ସେ କାମଦେବ ନା ଲୁକିଗଲା, ଆର୍ ସେ ମୋର ବଡ଼ ପିଲା ନା ପ୍ରଦ୍ୟୁମ୍ନ ହେଲା ବାବୁ। ଇଟା କେନ୍ ପୁରାଣ ଥି ଅଛେ? ଆଗ ବ୍ରହ୍ମ ପୁରାଣକୁ ଦେଖ, ଯେବେ ଲାଗୁଛି ସନ୍ଦେହ ଗୋ, ଯେବେ ଲାଗୁଛି ସନ୍ଦେହ। ବ୍ରହ୍ମ ପୁରାଣକୁ ଦେଖ, ଯେବେ ଲାଗୁଛି ସନ୍ଦେହ ଗୋ, ଯେବେ ଲାଗୁଛି ସନ୍ଦେହ। ବ୍ରହ୍ମ ପୁରାଣର କଥା ଲେଖିଛେ କିରଟିର ବେଟା। ବ୍ରହ୍ମ ପୁରାଣର କଥା ଲେଖିଛେ କିରଟିର ବେଟା। ସଜନୀ ଗୋ, ଗୁମନୀ ଗୋ, ତୁମେ ଦର୍ଶନ ବୃଷଭାନୁ ସୁତା। କାମଦବନ ଲୁପ୍ତ ହେଇଗଲା। ପ୍ରଦ୍ୟୁମ୍ନ ହେଲା ମୋର ବଡ ପିଲା, ସେ ଦ୍ୱାରିକାରେ। ଦେଖବ, ଏଇଟା ଭାଗବତରେ ବି ଅଛେ ଯେ ପ୍ରଥମ ପୁତ୍ର ନାଁ ହଉଛି ପ୍ରଦ୍ୟୁମ୍ନ ବାବୁ। ହେଲେ ଏଇଟା ବ୍ରହ୍ମ ପୁରାଣରେ ପ୍ରମାଣ ଅଛେ, ହେଲା କି ନି ବୋଲ? ଜନାଲ। ବହୁ। ଇହାଦେ ହେଲା କି ନି ବୋଲଛନ୍? ହେଲାନ ଯେ, ସକାଲ ପାଇଲାନ ଘରକେ ଯ ଜନ ବଲ। ସକାଲ ପାଇଲାନ ଘରକେ ଯ, ଦେ ଟେମ୍ପୁ ହେଲାନ। ଏ ଲିପଷ୍ଟିକ ଯେ ଲଗେଇଛୁ ନି କା, ଚନ୍ଦା ହେଇଯିବା। ଘି ଦେଲା ଲେଖେ ଲାଗୁଛି। କାଁ ବଏଲେ? ହେଲାନ ବୋଲେ ଘରକେ ଯ, ଆର୍ ଘରକେ ଯିବୁ। ଗାଡ଼ି ଲାଗଲା ନା ନାଇଁ ଯ। ବିଲକୁଲ ନାଇଁ ହେ, ତମର ଦହି ମହି ନାଇଁ। ବାସି। ଆମର ଦହି ମହି ଆଉ କାହିଁ? ଚାହା ଚୁଇ। ସଖା। କିଛି ନାଇଁ ନ। ସଖା, ହରିଶଙ୍କର କି ନରସିଂହନାଥ ଯାଇଥିବୁ। କୁଡ଼ିନେ ମାରିକିରି ପଲେଇ ଆଇବୁ। କିଛି ତୋର ପୁଣ୍ୟ ନାଇଁ। ମାଇ ମାମୁଁ ଘରକେ ଆଇଛୁ। ଯଦି କିଛି ବି ନାଇଁ ଖାଇ ପିଇ କରି ଯିମା ବୋଇଲେ, ମାମୁଁ ଶଶୁର ପାଇଲେ କାଁ ବୋଲବେ? ତୁମର ଭଞ୍ଜା ହେଇଥିଲେ ହେନ୍ତି ପଲାଲେ ନାଇଁ ବୋଲ। ନନିଲା, କାଣା ପଚରାବା ବୋଲେ ପଚରା ବୋଲା। କାଣା ପଚରାବା ବୋଲେ? ଯଦି କାଣା ପଚରାବାର ଅଛେ ବୋଲେ ପଚରା ବୋଲା। ଆଉ ମାଛି ଲେଖା କାହିଁ ବୁନବୁନେଇ ହେଉଛ? ଶୁନୁ ତ ହେନ୍ତା ହେଲା ବୋଲ। ଏ, ଶୁନୁ, ଶୁନୁ। ଶୁନୁଛେ ବୋଲା। କାଁ ବୋଇଲେ ମାଇ ଘରେ ଜାନିଛୁ? କଲି ଯୁଗରେ ମୁଇଁ ଭୀମ ଭୋଇ ହେଇକରି ଜନ୍ମ ହେଲି ବୋଇଲେ। କେନ୍ତା ଭୀମ ଭୋଇ ହେଇକରି ଜନ୍ମ ହେଇଛନ୍ ଯେ ଟିକେ ଦେଖମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଆରେ ଭୀମ ଭୋଇ ଯେ ପୁରୁଷ ଅଟନ୍ତି। ବାବୁ, ଇ ସ୍ତ୍ରୀ ଲୋକ ତ ତିନିଟା ଯୁଗରେ ସ୍ତ୍ରୀ ହେଇକରି ଜନ୍ମ ହେଲେ। ଏରା ହେଇକରି ଜନ୍ମ ହେଲେ। ଠିକ କହୁଛ ତମେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଆରେ ଭୀମ ଭୋଇ ଯେ ପୁରୁଷ ଅଟନ୍ତି। ଆଗୋ ସ୍ତ୍ରୀ ହେଲେ କେଉଁ ପରି? ଆରେ ଅପମାନ କଥା ସଭାରେ କହୁଛ, ଆଗୋ ଅପମାନ କଥା ସଭାରେ କହୁଛ। ଅଏଁଠୁଲେ ଲେଖେ ବିଚାର ଶୁନା ଗୁରି, ପୁରାଣ କହ ସୁନ୍ଦରୀ ଗୋ। ମାଇ ଘରକେ କହ, ଭୀମ ଭୋଇ ତ ପୁରୁଷ ଅଟନ୍ତି, ହେଲେ ସ୍ତ୍ରୀ ଲୋକ ପୁରୁଷ କେନ୍ତା କରି ହେଲେ, କେନ୍ ପୁରାଣ ଥି ଅଛେ, ଇ କଥା କହ। ନାଇଁ, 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 what is this, ମାଗଣ କି? ତୋର କି? ନନିଲା। ହଁ ଲୋ। ବାବୁ ବୋଲୁଛନ୍। ହଁ। ତୁମେ ତ ସ୍ତ୍ରୀ ହେଇଥିଲ। ହଁ। କେନ୍ତା କରି ପୁରୁଷ ହେଲ? ହଁ। ଆର୍ କେନ୍ ଗାନୁ ମୋର୍ ସାଙ୍ଗେ ଭେଟ୍ ପଡିଥିଲ ବୋଲୁଛନ୍। ସେ ଗାଁ ନା କହେବ। ନନୀ, ହଁ। ବାବୁ ଯେତେବେଲେ ଶିଆଲି ଲତା ତଲେ ମରିଗଲେ, ହଁ। ବାବୁ ଦାରୁ ବ୍ରହ୍ମ ରୂପରେ ହଁ। ପୁରୀ ନେ ଜଗନ୍ନାଥ ହେଇକରି ପୂଜା ପାଇଲେ। ହଁ। ମୁଇଁ ଯେତେବେଲେ ବୃନ୍ଦାବନରେ ମରିଗଲି, ହଁ। ମୁଇଁ ଆଦିମାତା ରୂପେ ଜନମ ହେଇଥିଲି। ହଁ। ନନୀ, ହଁ। ବାବୁ ବୋଲଛନ୍ ଯେ ତୁମେ ତ ସ୍ତ୍ରୀ ହେଇଥିଲ, ହଁ। କେନ୍ତା କରି ପୁରୁଷ ହେଲ? ହଁ। ଆର୍ କେନ୍ ଗାନୁ ମୋର୍ ସାଙ୍ଗେ ଭେଟ୍ ପଡିଥିଲ ବୋଲୁଛନ୍। ବେଶ। ମା ବୋଲେ ଶୁଣୁଥ ବୋଲ। ଶୁଣୁଥ। ପୃଥିବୀର ଭାର ସହି ନା ପାରି ବସୁଧା ମାତା ଯେ କଲେ ଗୁହାରି ଯେ କହିଲେ ଶୁନ ପୁରୁଷ, ମର୍ତ୍ତ୍ୟପୁରେ ଆମେ ଜନମ ହୋଇମୁ। ଆଗୋ ମର୍ତ୍ତ୍ୟପୁରେ ଆମେ ଜନମ ହୋଇମୁ। ଧୁଲିଆ ବାବା ହୋଇନ କଲି ନାସି, ସତଯୁଗ ହେବ ଆସି। ସତଯୁଗ ହେବ ଆସି କଲି ନାସି, ସତଯୁଗ ହେବ ଆସି। ନନୀ, ହଁ। ପୃଥିବୀର ଭାରକେ ବସୁଧା ମାତା ସହି ନାଇଁ ପାରସନ୍। ହଁ। ଅନାଦି ପୁରୁଷକେ ଗୁହାରି କରସନ୍। ହଁ। ଇ ବାବୁକେ ନିଜେ ଗୁହାରି କରସନ୍। ଇ ବାବୁକେ। ଇ ବାବୁକେ। ହଁ। ହେ ପ୍ରଭୁ, ହଁ। ମୁଇଁ ପୃଥିବୀର ଭାରକେ ସହି ନାଇଁ ପାରବାର୍। ହଁ। କିଛି ଗୁଟେ ଉପାୟଟେ କର ବୋଲସନ୍। ହଁ। ବାବୁ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଗୋ ବସୁଧା ମାତା, ହଁ। ତୁମେ ଚିନ୍ତା ନାଇଁ କର। ମୁଇଁ କଲି ଯୁଗକେ ଧୁଲିଆ ବାବା ହେଇକରି ଜନମ ହେଇଯାଉଛେଁ। ହଁ। କଲିକେ ବିନାଶ କରମି ବୋଲଥିସନ୍। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ଲୋ ବୋହୁ? ସେ କାଲେ ଆଦି ମାତା କହନ୍ତି ଯେ ଅନାଦିଙ୍କର ମୁଖ ଚାହିଁ, ମୁଇଁ ତୁମର ସଙ୍ଗେ ମର୍ତ୍ତ୍ୟପୁର ଯିମି, ସେବା କରୁଥିମି ରହି ପ୍ରାଣ ସାଇଁ, ସେବା କରୁଥିମି ରହି। ସେବା କରୁଥିମି ରହି ପ୍ରାଣ ସାଇ, ସେବା କରୁଥିମି ରହି। ନନି ଲୋ। ହଁ ଲୋ। ସେ ଜାଗାନୁ ମୁଇଁ ବାବୁକେ ବଲସି କିନି, ହଁ। ହେ ପ୍ରଭୁ, ଇ ଜାଗାନୁ ମୁଇଁ ଥିମି ଯେ କାଁ କରମି? ହଁ, ହଁ। ମୁଇଁ ବି ତୁମର ସାଙ୍ଗେ ମର୍ତ୍ତ୍ୟପୁରକେ ଯିମି ଯେ ତୁମର ସେବା କରମି ବଲସି। ହଁ। ତାପରେ? ତାପରେ ବାବୁ ସେ ଜାଗାରେ କାଣା ବଲସନ୍ ଜାନିଛ? କାଁ ବଲସନ୍? ଅନାଦି କହିଲେ ଗୋ ଆଦି ଶକ୍ତି, ପୁରୁଷ ରୂପରେ ହେବ ଉତ୍ପତ୍ତି ଯେ, ବହିବି ମୋ ବହି ନାମ। କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଆହା। ଆଗୋ କାଙ୍କଣ ନଗ୍ରରେ ଦୁହେ ଭେଟ ହେମା। ଲେଖେ ଏଠୁ ଅଜ୍ଞାନ ନାରାୟଣ, ପଢ଼ ଲେଖ ପୁରାଣ। ପଢ଼ ଲେଖ ପୁରାଣ ନାରାୟଣ, ପଢ଼ ଲେଖ ପୁରାଣ। ନନି ଲୋ। ହଁ ଲୋ। ସେ ଜାଗାନୁ ବାବୁ ମତେ କାଣା ବୋଲଛନ୍ ଜାନିଛ? ହଁ, ବୋଲିକରି କହିଲେ। ତୁମେ ଯଦି କଲିଯୁଗକେ ଯିବ, ହଁ। ତୁମେ ସ୍ତ୍ରୀ ରୂପରେ ନାଇଁ ଯିବ। ତୁମେ ଯଦି ସ୍ତ୍ରୀ ରୂପରେ ଯିବ, ତମକେ କଲିଯୁଗେ ଲୋକ ନାଇଁ ମାନ। ହଁ। ତୁମେ ପୁରୁଷ ରୂପରେ ଯିବ, ଯେ କି ଭୀମ ଭୋଇ ରୂପରେ ଯିବ କଲିଯୁଗକେ, ଯେ ଆମେ କାଙ୍କଣ ନଗରୀରେ ଦୁହେ ଭେଟମା ବୋଲିଥିଲେ। ହଁ। ନିଜ ବାବୁ ମତେ ପୁରୁଷ କରିଛନ୍। ବାବୁ ନିଜେ କହିଛନ୍। ଇ ବାବୁ ନିଜେ ମତେ। ବାବୁ। ତୁମେ ପୁରୁଷ ରୂପରେ କେ ଭୀମ ଭୋଇ ହେଇକରି ଯିବ ଯେ, ହଁ। କାଙ୍କଣ ନଗରୀରେ ଆମେ ଦୁହେ ଭେଟ ପଡ଼ମା ବୋଲିକରି ନିଜେ ବାବୁ ମତେ କହିଥିଲେ। ନିଜେ ବାବୁ କହିଥିଲେ। ଇଟା ଅଲେଖ ପୁରାଣରେ ଅଛେ, ହଁ। ଖୋଜିଲେ ପାଇବ, ଯଦି ନାଇଁ ପାଇବ ଆମର ଅଠୁ ଗୁରୁ ନିକେ ଯିବ ବଲ। ହଁ। ଯେନ୍ଟା ପଚରେଇଥିଲ ହେଟା ହେଲା କାଁ ବଲ? ଯେନ୍ଟା ପଚରେଇଥିଲ ହେଟା ହେଲା। ହଁ, ହଁ। ହେଲା, ହେଲା। ବଲୁଛନ୍। ନନି ଲୋ। ହଁ ଲୋ। କାଣା ହେଲା? ଯେନ୍ଟା ପଚରେଇଥିଲ ସେଥିରେ ଆନ୍ସର ଦେଲ, ହେଲା। ହେଟା ସିନେ ହେଇଗଲା। ବାବୁ ବୋଲିଥିଲେ ଯେ ମୋର୍ ପୁଅକେ ମାଛ୍ ଗିଲି ଦେଲା। ହଁ। ମାଛ୍ ଗିଲି ଦେଲା ବୋଲିଦେଲେ ହେଇଯିବା? ହେଇଯିବା କେଁ? ହେ ମାଛର କଥା ଫେର୍ ପଚରାମି ଛାଡ଼େ। ହେଟା ଗୁଟେ ପ୍ରଶ୍ନ ଫେର୍ ଅଛି। ହଁ, ଏଟା ଫେର୍ ଅଛେ, ତାହେଲେ ମାଛର କଥା ଫେର୍ ପଚରାମୁ ବଲ। ଗିଲାଟା ଗିଲା ବୋଲେ। ହଁ, ନନି ଲୋ। ହଁ ଲୋ। ଏ ରାଧିକା ବୋଲନ୍ତି ନନ୍ଦ ନନ୍ଦନ, ଆର୍ ମତ୍ସ୍ୟ ଗିଲିଥିଲା ତୁମ ନନ୍ଦନ ଯେ, ସେ ମତ୍ସ୍ୟର ନାମ କିସ? ଆରେ ସଭା ମଧ୍ୟରେ ବୁଝାଇ କହିବ, ଆଗ ଏ ସଭା ମଧ୍ୟରେ ବୁଝାଇ କହିବ, ମନରେ ମୋର ସନ୍ଦେଶ ଜଗଦୀଶ, ମୂର୍ଖ ଏଠୁର ଭାଷ। ମୂର୍ଖ ଏଠୁର ଭାଷ ଜଗଦୀଶ, ମୂର୍ଖ ଏଠୁର ଭାଷ। ବାବୁ ବୋଇଲେ, ମୋର୍ ପୁଅକେ ମାଛ୍ ଗିଲି ଦେଲା ବୋଇଲେ। ହଁ। କେନ୍ ମାଛ୍ ଗିଲି ଥିଲା ଯେ ମାଛର୍ ନାଁ କହିଦେବେ। ହଁ। ଆର୍ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଁ। ପତ୍ରେ ଅଛ ତ? କେନ୍ ମାଛ୍ ଗିଲି ଥିଲା ଯେ ମାଛ୍ ନାଁ କହେବ। ହେଟା କେନ୍ ମାଛ୍ କି ବୋଲିଦେଲୁ ବୋ? ଭାକୁର, ଭାକୁର। ଭାକୁର? ଭାକୁର ମାଛ୍ ଗିଲି ଥିଲା। ହେ ଭାକୁର ମାଛର ମୁଡ୍ ବଡଟା ବଲ। ହେଲା। ତାର ମୁଡ୍ ବଡଟା ଫେର୍ ଗିଲି ଦେବା। ହଁ। ଟିଭି ଥିଲେ ଦେଖବାର କେନ୍ତା ମାଛ ମାନେ ଗିଲି ଦେ, ଡଙ୍ଗା ମାନେ, କେଡେ କେଡେ ଡଙ୍ଗା ମାନଙ୍କୁ ବି। ସଖା, ତା ମାଇ ଘରେ କାଁ ବୋଇଲେ, ମୋର୍ ପୁଅକେ ମାଛ୍ ଗିଲି ଦେଲା ବୋଇଲେ ହେଇଯିବା। ସେଟା କେନ୍ ମାଛଟା ଗିଲିଥିଲା? ମାଛର ନାଁ କାଏଁ ନା? ଠିକ୍ ଅଛେ। ଇହାଦେ କବାଟ ଖୋଲିବେ ଏନ୍ତା ଲାଗୁଛେ। ହେଁ? ଯେନ୍ଟା ପଚରା ହେଇଛେ ହେଟା ଆସୁ ପହେଲା। ଶୁଣ ଶୁଣ ପ୍ରାଣ ଧନ ଦେଇଣ ମନ, ଯାହା ପଚାରିଛ ମତେ କର ଶ୍ରବଣ। ଶୁଣ ଶୁଣ ପ୍ରାଣ ଧନ ଦେଇଣ ମନ, ଯାହା ପଚାରିଛ ମତେ କର ଶ୍ରବଣ। ପୁରାଣ ମାନଙ୍କେ ଯାହା ଲେଖା ହୋଇଛି, ଗୋଟି ଗୋଟି ତୁମର ଆଗେ ସବୁ କହୁଛି, ଗୋଟି ଗୋଟି ତୁମର ଆଗେ ସବୁ କହୁଛି। ବୃହତ ଯେ ବୋଲି କରି ମାଛର ନାମ। ବ୍ରହ୍ମ ପୁରାଣରେ ମାଇଗୋ ଅଛି ରଚନ। ବୃହତ ଯେ ବୋଲି କରି ମାଛର ନାମ। ବ୍ରହ୍ମ ପୁରାଣରେ ମାଇଗୋ ଅଛି ରଚନ। ହେ ଯାହା ପଚାରିଲ ସବୁ ଦେଲି ଗୋ କହି। ଯାହା ପଚାରିଲ ସବୁ ଦେଲି ଗୋ କହି, ସବୁ ଦେଲି ଗୋ କହି। ବ୍ରହ୍ମ ପୁରାଣର କଥା ଏଠୁ ଲେଖଇ, ବ୍ରହ୍ମ ପୁରାଣର କଥା ଏଠୁ ଲେଖଇ। ସେ ମାଛର ନାଁ ହଉଛେ ବୃହତ ମାଛ। ଇଟା ବ୍ରହ୍ମ ପୁରାଣରେ ପ୍ରମାଣ ଅଛି। ସେ ବୃହତ ମାଛ ମୋର କାମଦେବ ପୁତ୍ରକେ ଗିଲିଥିଲା। ହେଲା। ଜଣାଲୋ ବାବୁ। ଓ, ଓ। ହେଲା କାଇଁ ବୋଲଛନ୍? ହେଲାନ ଯେ ସକାଲ ପାଇଗଲାନ, ଘରକେ ଯ ଯନ ବଲ। ହେଲାନ ବୋଲେ ସକାଲ ପାଇଲାନ, ଘରକେ ଯ ଯନ। ବୋଇଲେ ତମେ ବିଲକୁଲ ତାର ମାନେ ଖବର। କାଁ ହେଲା? ଆରେ ଭାବୁଛୁ ବୋଲିକରି ଭାବି ଦଉଛୁ। କବାଟ ଭାଙ୍ଗମା ବେଲେ ଟାଇମ ନି ଲାଗେ। ଠିକ କହୁଛ, ବୁଢା ବେଲେ କେନୁ କେ ସାବୁନ ଗଛନୁ ରି ଯିବେ? କବାଟ ଫେର ବନାବେ, ଝରକା ବନାବେ, ଯଦି ତାଡ଼ି ଦେବା ବେଲେ ଅସୁବିଧା ହେ। ସଖା, ମାଇ ଘରକେ ଲାଷ୍ଟ କଥାଟେ ପଚରାମା। ଯେ ମାଇ ଘରେ କାଁ ବୋଲୁଥିଲେ? ଭୀମ ଭୋଇ କରି ମାଇ କାଙ୍କଣ ନଗରରେ ଜନ୍ମ ଗ୍ରହଣ କରିଥିଲେ ବୋଲୁଥିଲେ। ହେଲେ ଗୁଟେ କଥା, ଭୀମ ଭୋଇ ମନ କଲେ ଘାଏ ଘାଏ ସେ ଦ୍ୱାପର ଯୁଗର ରାଧା ରୂପକେ ଘାଏ ଘାଏ ଧରସନ୍। କେନ୍ତା ଦିଶୁଛେ ଗା ମୁଇଁ, କେନ୍ତା ଦିଶବା ଗା ଇ ଭୀମ ଭୋଇ ରୂପରେ କରି ମୁଇଁ ରାଧା ରୂପକେ ଧରମି ବୋଇଲେ ବୋଲନ୍। ଆର୍ ଯେତେବେଲେ ରାଧାର ବେଶକେ ଧରନ୍, ଏ କଥା ଟିକେ ପଚରାମି। ଆଗୋ ଯଦି ଭୀମ ଭୋଇ ରାଧା ହୋଇକରି ମାଇ ଗୋ କଲିରେ ହେଲେ ଉତ୍ପତ୍ତି। ଆଗୋ ଯଦି ଭୀମ ଭୋଇ ରାଧା ହୋଇକରି ମାଇ ଗୋ କଲିରେ ହେଲେ ଉତ୍ପତ୍ତି। ଆର୍ ରାଧା ବେଶ ଧରି କେଉଁ ଗ୍ରାମ ଠାରେ? ଆଗୋ ରାଧାର ବେଶ ଧରି କେଉଁ ଗ୍ରାମ ଠାରେ ଚିହ୍ନିଲ ଜଗତର ପତି ରସବତୀ? ଚିହ୍ନିଲ ଜଗତର ପତି। ସଖା, ଭିକ୍ଷା ମାଗିଗଲେ ଅନାଦି ହରି, କେଉଁ ଭିକ୍ଷା ଦେଇଥିଲ ସୁନ୍ଦରୀ? ଆଗୋ ଭିକ୍ଷା ମାଗିଗଲେ ଅନାଦି ହରି, କେଉଁ ଭିକ୍ଷା ଦେଇଥିଲ ସୁନ୍ଦରୀ? ସଭାରେ କହିବ ମତେ ସଜନୀ ଗୋ। ଏ ଧନ ଅଏଁଠୁ ପଚାରେ ତତେ। ଯଦି ରାଧା ରୂପକେ ଧରୁଥିଲେ ଭୀମ ଭୋଇ, କେନ୍ ଗାଁରେ ସେ ରାଧା ରୂପକେ ଧରୁଥିଲେ? ଆର୍ ରାଧା ରୂପକେ ତମେ ଧରିକରି କେନ୍ ଗାଁନେ ଜଗତର ପତିକେ ତମେ ଚିହ୍ନିଥିଲ? ଆର୍ ଯେତେବେଲେ ଅନାଦି ପୁରୁଷ ଭିକ୍ଷା ମାଗି ଯାଇଥିଲେ ତମକୁ, ଭିକ୍ଷାଟା କାଣା ଦେଇଥିଲ? କେନ୍ ପୁରାଣ ଥି ଅଛେ? ଇ କଥା କହେବ ବେଲେ ଆଜି ମୁଇଁ ଜାନମି ଯେ ଇଟା ସପୁରାଣ ନା ପ୍ରକୃତ ବୋଲିକରି। ଛାଡ଼ିଦେମୁ ଗୁଲା ଗୁଲା। ନନିଲା। ହଁ ଲୋ। ବାବୁ ବୋଲୁଛନ୍, ତୁମେ ତ ପୁରୁଷ ହେଇଥିଲ। ହଁ। କେନ୍ ଗାଁନୁ ସ୍ତ୍ରୀ ରୂପ ଧଇଲ? ଆହା। ଅନାଦି ପୁରୁଷକେ କାଣା ଭିକ୍ଷା ଦେଇଛ ବୋଲୁଛନ୍। ହଁ। ବେଶ, ବେଶ। ଆର୍ କେନ୍ ଗାଁନୁ ଅନାଦି ପୁରୁଷକେ ଭେଟିଛ ବୋଲୁଛନ୍। ହଁ। ମା ବୋଲେ ଶୁଣୁଥ ବୋଲ। ଶୁଣୁଥ। ଏ ରାଧିକା ବୋଲନ୍ତି, ଶୁଣ ଶ୍ରୀ ହରି, ତ କିଛି ଦିନେ ଅନାଦି ହରି ଯେ ଢେଙ୍କାନାଳ ଗ୍ରାମ ଗଲେ, ବ୍ରହ୍ମ ଅଗ୍ନି ଜାଲି ହେ ଦେବ ମୁରାରୀ। ଛାଡ଼ିଦେ। ଆଗ ବ୍ରହ୍ମ ଅଗ୍ନି ଜାଲି ହେ ଦେବ ମୁରାରୀ। ଆହା। ଦୀକ୍ଷା ଶିକ୍ଷା ତହିଁ ଦେଲେ ଗିରିଧାରୀ, ଗଲେ କାଙ୍କଣ ନଗରୀ। ଗଲେ କାଙ୍କଣ ନଗରୀ ଗିରିଧାରୀ, ଗଲେ କାଙ୍କଣ ନଗରୀ। ନନି ଲୋ, ହଁ ଲୋ। କିଛି ଦିନର ପରେ ଅନାଦି ହରି, ହଁ, ଢେଙ୍କାନାଳ ଗ୍ରାମକେ ଗଲେ। ହଁ। ଇ ବାବୁ ନିଜେ ଗଲେ। ଇ ବାବୁ। ହେ ଗୋ, ଗଲେ, ଇ ବାବୁ ଗଲେ। ହେଲା। ହଁ। ଢେଙ୍କାନାଳ ଗ୍ରାମକେ ଗଲେ। ହଁ। ବ୍ରହ୍ମ ଅଗ୍ନି ଜାଲି କରି, ହଁ, ତାଙ୍କର ଭକ୍ତମାନଙ୍କ ଦୀକ୍ଷା ଶିକ୍ଷା ଦେଇକରି, ହଁ, ବାବୁ କାଙ୍କଣ ନଗରୀକେ ଗଲେ। ହଁ। ସେନୁ କାଙ୍କଣ ସେ ଜାଗାରେ କାଣା ହେଇଛେ କମି? ହଁ। ସେ ଜାଗାରେ କାଣା ହେଇଛେ ଜାନିଛ? ହଁ ଲୋ। ଭୀମ ଭୋଇ ମତେ ମିଲିଲେ ତହିଁ, ଆଗୋ ଭୀମ ଭୋଇ ମତେ ମିଲିଲେ ତହିଁ, ଭିକ୍ଷା ମାଗିଲେକ ଜଗତ ସାଇଁ ଯେ, ଜାଣିଲେକ ଭୀମ ଭୋଇ, ଜାଣିଲେକ ଭୀମ ଭୋଇ ଗୋ ମାଧୋଇ, ଜାଣିଲେକ ଭୀମ ଭୋଇ। ସେ ଜାଗାନ ଯେତେବେଲେ ବାବୁ ଭିକ୍ଷା ମାଗିଛନ୍, ହଁ, ମୁଇଁ ଜାନି ପାରସି ଯେ ଇଟା ମୋର ସ୍ୱାମୀ ଆନ୍, ଆର୍ ମତେ ଭିକ୍ଷା ମାଗୁଛନ୍ ବୋଲିକରି। ହଁ। ସେ ଜାଗାନ ମୁଇଁ କାଣା କହିଛେ ଜାନିଛ? ହଁ। ଅନାଦିକୁ ଚାହିଁ ଭୀମ ଯେ କହନ୍ତି, ହୀନ ଜାତି ଅଟେ ମୁହିଁ। କିପରି ମୋ ଘରେ ଭିକ୍ଷା ଯେ କରିବ, ଆଗୋ କିପରି ମୋ ଘରେ ଭିକ୍ଷା ଯେ କରିବ? ହସିଲେ ଜଗତର ସାଇଁ ଭାବଗ୍ରାହୀ, ହସିଲେ ଜଗତର ସାଇଁ। ନନି ଲୋ, ସେନ ମୁଇଁ ବାବୁକେ କାଣା ବୋଲିଛେଁ ଜାନିଛ? ହଁ। ମୁଇଁ ତ ହୀନ ଜାତ ଥି ଅଛେଁ। ହଁ। ମୋର୍ ଘରେ ତୁମେ କେନ୍ତା କରି ଭିକ୍ଷା କରବ ଯେତେବେଲେ ବୋଲସି, ହଁ। ବାବୁ ମୋର୍ କଥାକେ ଶୁନିକରି ହସି ଦେସନ୍। ହଁ। ହସି ଦେସନ୍ ଆର୍ କାଣା ବୋଲସନ୍ ଜାନିଛ? କାଁ ବୋଲିକରି କହେସନ୍? ଅନାଦି କହିଲେ ହେ ଭୀମ ଭାଇ, ବ୍ରହ୍ମ ଭକ୍ତିରେ ଭେଦ ଛେଦ ନାହିଁ ଯେ, ପୁରୁଷ ସ୍ତ୍ରୀ କି ଜାଣ, ଏମାନେ ଯେ ଦୁହେଁ ଜାତି ଭେଦ ହେଲେ, ଆଗୋ ଏମାନେ ଯେ ଦୁହେଁ ଜାତି ଭେଦ ହେଲେ, ଶାସ୍ତ୍ରରେ ଅଛି ପ୍ରମାଣ ବାପ ଧନ, ଶାସ୍ତ୍ରରେ ଅଛି ପ୍ରମାଣ। ନନି ଲୋ। ହଁ ଲୋ। ସେନ ବି ବଲସି କିନି, ବାବୁ ସେନ ବଲସନ୍ କିନି ଯେ, ହଁ, ଆମେ ତ ସ୍ୱାମୀ ସ୍ତ୍ରୀ ହଉଁ। ହଁ। ଆମର ଭିତରେ କାହିଁ ତୁମେ ପାଇଲ ଜାତ ଭେଦ? ଏ ସ୍ୱାମୀ ସ୍ତ୍ରୀ ଭିତରେ ଜାତି ଭେଦ ଜାତି ଭେଦ ନାଇଁ ନ। ହଁ। ଜାତ ବୋଇଲେ ଖାଲି ଯୁଡ଼େ, ଯେନ୍ଟା କି ସ୍ତ୍ରୀ ଆର୍ ପୁରୁଷ, ଜାତ ବୋଇଲେ ଖାଲି ଯୁଡ଼େ। ପହେଲା ସମ୍ବଲପୁରୀ ଗୁଟେ ମନୁଷ ଜାତ ଆର୍ ଗୁଟେ ମାହାଜି ଜାତ। ମାହାଜି ଜାତ। ଦୁଇଟା ତାର ମାନେ। ଯୁଡ଼େ ତାର ମାନେ। ନନି, ହଁ। ବ୍ରହ୍ମ ଭକ୍ତିରେ ଜାତି ଭେଦ ନାଇଁ। ହଁ, ହଁ। ବ୍ରହ୍ମ ଭକ୍ତିରେ ଜାତି ଭେଦ ନାଇଁ ନ। ବ୍ରହ୍ମ ଭକ୍ତିରେ ଜାତ ଭେଦ କାହିଁ ପାଇଲ? ଜାତ ବୋଇଲେ ଖାଲି ମନୁଷ ଲୋକ ଜାତ ବାହାରସନ୍। ବ୍ରହ୍ମ ଭକ୍ତିରେ ତୁମେ ଜାତ ଭେଦ କାହିଁ ପାଇଲ ବୋଲସନ୍। ଜାତି ବୋଇଲେ ଦୁଇଟା ଜାତି, ଗୁଟେ ସ୍ତ୍ରୀ ଜାତି, ଗୁଟେ ପୁରୁଷ ଜାତି। ନାହେଲେ ଆର୍ ଜାତ ଭେଦ ବୋଇଲେ ନାଇଁ ନ। ହଁ, ତୁମେ ମତେ ଦିଅ ଯେ ମୁଇଁ ଖାମି ବୋଇଲି। ହଁ, ହଁ। ଇ ଜାଗାରେ ମୁଇଁ କାଣା କଲି ଜାନିଛ? କାଣା ଭିକ୍ଷା ଦେଇଥିଲ? ଆଗୋ ତହିଁ ଭୀମ ଭୋଇ ତୁରିତେ ଗଲେ, ଆଗୋ ତହିଁ ଭୀମ ଭୋଇ ତୁରିତେ ଗଲେ, ରାଧା ରୂପ ଗୋଟି ଧାରଣ କଲେ ଯେ, ପାଗ ସଜାଡ଼ିଲେ ପୁଣ, ନୈବେଦ ଭଞ୍ଜନ ପଞ୍ଚାମୃତ ପୁଣ, ଆଗୋ ନୈବେଦ ଭଞ୍ଜନ ପଞ୍ଚାମୃତ ପୁଣ, ଦେଲେ ଅନାଦି ଚରଣ ନାରାୟଣ, ଭୁଞ୍ଜିଲେ ଅନାଦି ପୁଣ। ଭୁଞ୍ଜିଲେ ଅନାଦି ପୁଣ ନାରାୟଣ, ଭୁଞ୍ଜିଲେ ଅନାଦି ପୁଣ। ଶୁଣିଲ? ତୁମେ କେନ୍ ଗାନ ସ୍ତ୍ରୀ ରୂପ ଧରିଥିଲ ବୋଲଛନ୍। ହଁ। ମୁଇଁ ସେ କାଙ୍କଣ ନଗରୀରେ ସେନୁ ଗଲି ମୋର୍ ମନ୍ଦିରକେ, ହଁ। ଆର୍ ସେନୁ ମୁଇଁ ରାଧା ରୂପ ଧାରଣ କଲି। ହଁ। ମୋର୍ ସାଜ ଅଳଙ୍କାର ପିନ୍ଧଲି, ହଁ। ରାଧା ରୂପ ମୁଇଁ ଧାରଣ କଲି। ଆର୍ ସେନ ଜାଗାନୁ ବାବୁକେ ନୈବେଦ ଭଞ୍ଜନ ପଞ୍ଚାମୃତ ପୁଣ ଆନିକରି ଯେତେବେଲେ ବାବୁକେ ଦେଲି, ହଁ। ବାବୁ ସେଟାକେ ଭୋଜନ କରିଛନ୍। ହଁ। ବାବୁ ବୋଇଲେ, କେନ୍ ପୁରାଣରେ ଅଛି ବୋଲଛନ୍। କେନ୍ ପୁରାଣରେ ଅଛି? ଅଲେଖ ପୁରାଣ ହେ ନାରାୟଣ, ପଢ଼ି ଥରେ ଦେଖ ଅଛି ପ୍ରମାଣ। ନାରାୟଣ ପଦ ଏଠୁ କରେ ରଚନ। ନନୀ ଲୋ। ହଁ ଲୋ। ଅଲେଖ ପୁରାଣରେ ଅଛେ। ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ, ଆମ ଠୁକୁରୁକେ ଛୁକୁର ମାଲକେ ଯିବ ଯେ ଆନବ ବଲ। ଏମା ଶୁଣି ରାଧିକା ହଇଲେ ମୌନ। ଓହୋ ମଦନ ଭାରତେ ନନ୍ଦ ନନ୍ଦନ। ରାଗେ କବାଟକୁ ମାଇଲେ ଲାଥେ। ଆର ଫିଟିଲା ଖଞ୍ଜାର ଗଲି ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରାହି ବୋଲି ବେନି ଭୁଜ ବୋଲି ନାରାୟଣ ନାରାୟଣ। ଏତେ କହି ପଲଙ୍କ ପରେ ବସିଲେ ନାରାୟଣ। ଆଜ୍ଞା, ଏଠାରୁ ଚରିତ୍ର ହୋଇଲା ଶେଷ, ଦୋଷ ନ ଧରିବ ଆହେ ବିଦୋଷ। ଆଜ୍ଞା, ଏହିଠାରେ ଦଣ୍ଡ କରିଲୁ ଶେଷ, ଦୋଷ ନ ଧରିବ ଆହେ ବିଦୋଷ। ଆର ତବ କୃପା ବଲେ ଗାଇଲୁ କିଛି, ଗ୍ରନ୍ଥାବଳୀରୁ ପଦ ବାଛି ବାଛି ବୋଲେ ବୈଦ୍ୟନାଥ। ଆର ଆଇ ଦାମୋଦର ଯୋଡ଼ିବେ କର ସୁଜନେ ସୁଜନେ। ଏଥୁ ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। ଯାଉଛୁ ଗୋ ମା ମାନେ, ଯାଉଛୁ ଗୋ ମାଉସୀ ମାନେ, ଯାଉଛୁ ଗୋ ଦାଦା ମାନେ।